କପଡ଼ା କ୍ୱାଲିଟି ବହୁତ ବଢ଼ିଆ। କପଡ଼ା କ୍ୱାଲିଟି, କଲର କ୍ୱାଲିଟି ସବୁଥି ପୁରା ଗ୍ୟାରେଣ୍ଟି ରହେବା ଶାଢ଼ୀ ମାନଙ୍କର। ଆର୍ ନାନୀର ଚଏସ୍‌ର ଦେଖୁନ୍ ଶାଢ଼ୀ ମାନେ ପୁରା ବାଉନି ନା ପାରନ୍। ବହୁତ ବଢ଼ିଆ ଅଛେ ଏଟା। ଏଟା ସବୁ ଡିଜାଇନର କଲେକ୍ସନ ଦେଖୁନ୍, ଏଟା ଆଞ୍ଚଲ। ଆଉ ବଡି ଦେଖୁନ୍, ପେରେ ପେରେ ମଡେଲ ଅଛେ ଦେଖୁନ୍, ଚେସ୍ପଟି ସପ୍ତା ଟାଇପର ଅଛେ, କେନ୍ତା ମାଛ ଧଡ଼ିରେ ଧଡ଼ି କାମ ହେଇଛେ ଦେଖୁନ୍। ସେଥିର୍ଲାଗି ତ କହେସି ତାଙ୍କର ଚଏସ୍, ଆଣ୍ଟିକ୍ ଚଏସ୍, ମାନେ ଯେନ୍ ଡିଜାଇନ ଦେଖିବେ ସେଟା ପସନ୍ଦ ଲାଗିବା। ତାର ଦାମ କେତେ? ପୁରା ଧଡ଼ି ଉପରେ ଅଛେ। ଗ୍ରୀନ ରେଡ୍ ବହୁତ ଲୋକ ପସନ୍ଦ କରସନ୍ ଶାଢ଼ୀ, ଗ୍ରୀନ ଲାଗି ଦେଖୁନ୍। ଡିଜାଇନର କଲେକ୍ସନ। ଭଲ ବି ଲାଗ୍ସି ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ, କେତେ ବଢ଼ିଆ ଦେଖୁନ୍ ଦିଶୁଛେ ଆଞ୍ଚଲ। ଆଉ ବଡିର କଲର ଦେଖୁନ୍, କେତେ ବଢ଼ିଆ ବଡିର କଲର ଲାଗୁଛେ, ଚଉଡ଼ା ଧଡ଼ି ଅଛେ, ପୁରା ଡିଜାଇନର କଲେକ୍ସନ ଦେଖୁନ୍। ଇ କଲେକ୍ସନ ମାନେ ବି ତାଙ୍କର ଦୁକାନରେ ମିଲୁଛେ, ଯେନ୍ଟା କି ତାର ମାନେ ବଡ଼ ବଡ଼ ସୋରୁମ ମାନକୁ ବି ଖୋଜିଲେ ନା ପାନି କଲେକ୍ସନ ମାନେ। ତାର ଦାମ? 6800 ଟଙ୍କା। ମାତ୍ର? ମାତ୍ର। ବରଗଡ଼। ଏଟା ଦେଖୁନ୍, ସପ୍ତା ଡିଜାଇନ ଦେଖୁନ୍, ପୁରା ଚକ୍ କରୁଛେ ଶାଢ଼ୀଟା। ମାଛ ଧଡ଼ି, ପୁରା 120 120 ସୂତା ଦେଖୁନ୍। ଆଞ୍ଚଲ ବି ବଡ଼ ଆଞ୍ଚଲ ଦେଇଛେ। ଆଉ ବଡି ଦେଖୁନ୍, କେତେ ପୁରା ଲାଇଟ୍ ଲାଗଲା ଭାଇ ଚମକୁଛେ। ଏଟା ଦାମ? ରହବା 4500। 4500 ଟଙ୍କା। ପୁରା ସେ ରେଡିୟମ ଲାଇଟ୍ ଭାଇ ଚମକୁଛେ। କଲର କମ୍ବିନେସନ ବି ବହୁତ ୟୁନିକ୍ କଲର ଅଛେ ଦେଖୁନ୍। ଏଟା ହେଲା ଆଞ୍ଚଲ ଦେଖୁନ୍, କଲର ବି ପୁରା ଜବରଦସ୍ତ। ଏଟା ବ୍ଲାଉଜ ପିସ୍। ବ୍ଲାଉଜ ପିସ୍‌ଟା ଏଟା ଆସବା। ଆର୍ ଦେଖୁନ୍, ଆଞ୍ଚଲରେ ବି ବଟରଫ୍ଲାଏର ଚକ୍ର ଅଛେ। ଆଉ ବଡିରେ ଦେଖୁନ୍, ବହୁତ ବଢ଼ିଆ ବଟରଫ୍ଲାଏର ଚକ୍ର ଥାଇକରି ଦେଖୁନ୍, ମାଛ ଧଡ଼ି ଅଛି, ଧଡ଼ି କମ ହେଇଛେ। ତାର ଦାମ? ପ୍ରିମିୟମ କ୍ୱାଲିଟି ଡବଲ ଧଡ଼ି, କେନ୍ତା କାମ ହେଇଛେ ଦେଖୁନ୍, 3D ପ୍ୟାଟର୍ନରେ। ଏଟା ଦେଖୁନ୍, ଆଞ୍ଚଲଟା ପୁରା ହାତୀ ଡିଜାଇନରେ ଅଛେ। ଆର୍ ବଡି ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଲାଗୁଛେ। ଏଟା ଆସବା 5800 ଟଙ୍କା। 5800 ଟଙ୍କାରେ ଦେଖୁନ୍। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ପହଞ୍ଚି ଗଲେନ ପ୍ରାଞ୍ଜଲ ସମ୍ବଲପୁରୀ ଶାଢ଼ୀ କଲେକ୍ସନ, ଯେନ୍ଟା କି ଅଛେ ବରଗଡ଼ରେ। ଆଉ ଆପଣମାନେ ତାଙ୍କର ଶାଢ଼ୀ ମାନେ ଦେଖିକି ବହୁତ ପସନ୍ଦ କରସନ୍ ଆଉ ବହୁତ ବଢ଼ିଆ ରେଟ୍ରେ ଦଉଛନ୍। ପୁରା ବରଗଡ଼ନୁ ସବୁଠୁ ଶସ୍ତା ସମ୍ବଲପୁରୀ ଶାଢ଼ୀ ଦୁକାନ ହେ ତାଙ୍କର ଇ ଦୁକାନଟା। ଆପଣମାନେ ଯଦି ଘିନବାର୍ ଲାଗି ଚାହୁଁଛନ୍ ସାବିତ୍ରୀ ବ୍ରତ କି ବିହାଘରିଆ କଲେକ୍ସନ, ବିହାଘରିଆ ଲାଗି ଦରକାର ବେଲେ ଏଇଟା ଗୋଟେ ବହୁତ ବଢ଼ିଆ ଜାଗା ହେ। ଆପଣମାନେ ତାଙ୍କର ଦୁକାନକେ ଆସିକିରି ବହୁତ କମ୍ କମ୍ ଦାମରେ ବହୁତ ଭଲ୍ ଭଲ୍ ଶାଢ଼ୀ ମାନେ ନେଇପାରବେ। ଆଉ ଆଜିକା ବି ହେନ୍ତା ଏକ୍ସକ୍ଲୁସିଭ କଲେକ୍ସନ ମାନେ ପହଞ୍ଚି ଯାଇଛି ସାବିତ୍ରୀ ବ୍ରତ ସ୍ପେଶାଲ। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ବରଗଡ଼ ସହର ପ୍ରାଞ୍ଜଲ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ତାଙ୍କର ଦୁକାନକେ ଆସବେ ବେଲେ କେତେ ବଢ଼ିଆ ବଢ଼ିଆ କଲେକ୍ସନ ମାନେ ଅଛେ। ଦେଖୁନ୍, ଥାନ ମାନେ ବି ଆଭେଲେବଲ୍ ଅଛେ, ଦେଖୁନ୍, ପେଚୱାର୍କ ଶାଢ଼ୀ ବି ଆଭେଲେବଲ୍ ଅଛେ। ଇଆଡ଼େ ଦେଖୁନ୍, ଆଜିର ଭିଡିଓରେ ଯେନ୍ଟା ଦେଖମା, ଦେଖୁନ୍, ସବୁ ବାହାର କରିକି ରଖିଦେଇଛନ୍, ପୁରା ବେଷ୍ଟ ବେଷ୍ଟ। ଆର୍ ନାନୀ ଚଏସ୍ ବେଲେ ପୁରା ସରିଗଲା କଥା, ଯେନ୍ ଶାଢ଼ୀ ଦେଖାବେ ସେ ଶାଢ଼ୀ ହିଁ ପସନ୍ଦ ଲାଗ୍ବା। ଦେଖୁନ୍, କେତେ ବଢ଼ିଆ ବଢ଼ିଆ ସବୁ ଶାଢ଼ୀ ମାନେ ରଖିଦେଇଛନ୍। ଏ ସାବିତ୍ରୀ ବ୍ରତ ଲାଗି ପୁରା ଖାସ୍ ଖାସ୍ ଶାଢ଼ୀ ମାନେ ପହଞ୍ଚି ଯାଇଛେ। ଇଆଡ଼େ ବି ଦେଖୁନ୍, କଲେକ୍ସନ ମାନେ ଅଛେ। ତ ଯାଉ ତାଙ୍କନୁ ପଚରାମା। ତ ନାନୀ, ଫେରକେ ସ୍ୱାଗତ। ଓମ୍ ଶାନ୍ତି, ପ୍ରାଞ୍ଜଲ ସମ୍ବଲପୁରୀ କଲେକ୍ସନକେ ସମସ୍ତଙ୍କୁ ସ୍ୱାଗତ। ଆପଣଙ୍କର ଆଡ୍ରେସଟା କହିଦଉ। ଆମର ଆଡ୍ରେସଟା ହେଲା ବରଗଡ଼ ଭଟଲି ଛକ। ବରଗଡ଼ ଭଟଲି ଛକ। ତୁଲସୀ ନଗର ବି କହେସନ୍। ହଁ। ଆଉ ଶର୍ମା ଗଲି ବେଲେ ସମସ୍ତେ ଜାନିଛନ୍, ଏସ୍.ଏଲ୍. ଶର୍ମା ଡକ୍ଟର ଅଛନ୍। ହଁ। ତାଙ୍କର ଘରକେ ଲାଗି କରି ଗୁଟେ ରୋଡଟେ ଆସିଛେ। ହଁ। ସେ ଗଲିରେ ହିଁ, ହଁ, ଆପଣଙ୍କର ଆମର ବୋର୍ଡ ଲାଗିଛେ। ବୋର୍ଡ ଲାଗିଛେ। ହଁ। ଆଉ ଯଦି ବି ବାହାରୁ ଆସବେ, ଯଦି ଭଟଲି ଛକ କି କେନ୍ସି ଜାଗା ରାସ୍ତା ଜାନବାର୍ ଲାଗି ଅସୁବିଧା ହେବା ବେଲେ ତାଙ୍କର ନମ୍ବର ଯେନ୍ ଉପରେ ଦିଆ ହେଇଛେ ହ୍ୱାଟ୍ସଆପ୍ ନମ୍ବର, ସେ ନମ୍ବରକେ କଲ୍ କରବେ ବେଲେ ଆପଣଙ୍କୁ ପୁରା ରାସ୍ତା ବତେଇ ଦେବେ। ଯଦି ଆସବେ ତାଙ୍କର ଦୁକାନକେ ଭିଜିଟ୍ କରବେ ବେଲେ ଆପଣଙ୍କୁ କେନ୍ସି ପ୍ରକାର ଅସୁବିଧା ନାଇଁ ହୁଏ, ଆପଣ ଆସିକି ତାଙ୍କର ଦୁକାନକେ ନେଇ ପାରବେ। ଏଇଟା ତ ଯେନ୍ ମାନେ ଦୁକାନକେ ଏବେ ଅନଲାଇନ ମଗାଲେ ବି ପଠାଲେ। ହଁ, ହଁ, ଅନଲାଇନ ବି ଆରାମ ସେ ଯେନ୍ଟା ପସନ୍ଦ ଲାଗବା ସେ ଶାଢ଼ୀଟା। ହଁ, ହ୍ୱାଟ୍ସଆପରେ ପଠାବେ। ହଁ, ତାର ପୁରା ଫଟୋ ଭିଡିଓ ଦେଇଦେବେ। ହଁ, ହଁ, ଫଟୋ ଭିଡିଓ ସାଙ୍ଗେ ସାଙ୍ଗେ ଆମେ ଦେସୁଁ। ସାଙ୍ଗେ ସାଙ୍ଗେ ତାଙ୍କର ଫଟୋ ଭିଡିଓଟା ପଲେଇ ଯିବା। ଆଉ ଯଦି ଆପଣ ପସନ୍ଦ ଲାଗଲା ପରେ ଆଡ୍ରେସ ଦେବେ ଆଉ ପେମେଣ୍ଟ କରବେ, ତାର ବାଦ ଆପଣଙ୍କର ଶାଢ଼ୀଟା 3ରୁ 4 ଦିନ ଭିତରେ ସ୍ପିଡ ପୋଷ୍ଟ ମାଧ୍ୟମରେ କି କୋରିୟର ମାଧ୍ୟମରେ ଆପଣଙ୍କୁ ଶାଢ଼ୀଟା ପହଞ୍ଚେଇ ଦିଆହେବା। ତ ଆଜିକା କେନ୍ କେନ୍ ଭେରାଇଟି ଶାଢ଼ୀ ଦେଖମା? ଆଜିକା ସାବିତ୍ରୀ ବ୍ରତ ସ୍ପେଶାଲ ଦେଖମା। ସାବିତ୍ରୀ ବ୍ରତ ସ୍ପେଶାଲ, ସବୁ ବଛା ବଛା। ମିଲନ ସପ୍ତା ଉପରେ ବେଶୀ ଅଛି। ବେଶୀ କଲେକ୍ସନ ଆଜିକା ଦେଖମା। ହଁ। ଯେନ୍ଟା ତାର ସାବିତ୍ରୀ ବ୍ରତ ଡିମାଣ୍ଡ ହେସି। ହଁ, ଡିମାଣ୍ଡ ହେସି। ହେନ୍ ହିସାବ କଲେକ୍ସନ ଦେଖମା। ତ ଯାଉ ବିନା ଡେରିରେ ଷ୍ଟାର୍ଟ କରମା ଆଉ ଦେଖମା। ପହଲା ମିଲନରୁ ଷ୍ଟାର୍ଟ କରମା। ହଁ, ମିଲନରେ ଦେଖମା। ଦେଖୁନ୍, ହାଫ ହାଫରେ ଅଛେ, ପୁରା ନୂଆ ଡିଜାଇନ ଦେଖୁନ୍, ପହଲା ଥର ହିଁ ଦେଖବାର୍ କେ ମିଲୁଛେ। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଆଉ ବ୍ଲାଉଜ ପିସ୍ ଆସବା ରେ? ହଁ, ବ୍ଲାଉଜ ପିସ୍ ନା ଆସେ ଏଥିରେ। ନା ଆସେ। ତାର ବଡିରେ ଦେଖୁନ୍ କେତେ ବଢ଼ିଆ ଅଛେ, ଦେଖୁନ୍ ମିଲନ ଡିଜାଇନ ଅଛେ। କେତେ ବଢ଼ିଆ ସୁନ୍ଦର ଲାଗୁଛେ, ଦେଖୁନ୍ କଲର କମ୍ବିନେସନ ବି ବହୁତ ବଢ଼ିଆ ସୁନ୍ଦର ଦିଶୁଛେ। ଏଟାର ଦାମଟା କାଣା ଆସବା? ଦାମଟା ଏଟା ଆସବା 7800 ଟଙ୍କା। 7800 ଟଙ୍କା। ଦେଖୁନ୍ କ୍ୱାଲିଟି ବାଲା କଲେକ୍ସନ, ପୁରା ଦେଖଲେ ହିଁ ସବକଠୁ ଅଲଗା ହିଁ ଲାଗୁଛେ। ଆଉ ପୁରା ନୂଆ ଆଇଛେ, ଯେ ବି ନେବେ ଫାର୍ଷ୍ଟ ଟାଇମ୍ ପିନ୍ଧବେ। ଆଉ ବରଗଡ଼ ସହରନୁ ଆପଣମାନେ ଘିନବେ, ଆଉ କାହିଁ ଯିବାର ନା ପଡ଼େ। କନେକ୍ଟିଭିଟି ତ ବହୁତ ବଢ଼ିଆ ସୁବିଧା ଅଛେ। ଆପଣ ଟ୍ରେନରେ ଆସୁନ୍ କି ବସ୍ରେ ଆସୁନ୍, ସବୁ ଆପଣ ଆରାମସେ ତାଙ୍କରି ଦୁକାନକେ ଆସିପାରବେ, ଯେନ୍ଟା କି ଅଛେ ଭଟଲି ଛକରେ। ଏଟା ହେଲା ଦେଖୁନ୍ ଆଁଚଲ। ବ୍ଲାଉଜ ପିସ୍ ବି ଆସବା। ଏଟା ବ୍ଲାଉଜ ପିସ୍ ଆସବା, ଦେଖୁନ୍ ପାଟ ଧଡ଼ିରେ ଅଛେ। ବହୁତ ବଢ଼ିଆ କ୍ୱାଲିଟି ଦେଇଛେ, ଡବଲ ସପ୍ତା ଥାଇକି ଦେଖୁନ୍ ପାଟ ଧଡ଼ିରେ ଅଛେ, କେତେ ବଢ଼ିଆ ସୁନ୍ଦର ଦିଶୁଛେ। ଦେଖୁନ୍ ଗମଲା ଡିଜାଇନ ଟାଇପର ଅଛେ, ତାର ଦାମ? 7500। ମାତ୍ର 7500 ଟଙ୍କା। ଦେଖୁନ୍ କେତେ ବଡ଼ ଜଏଣ୍ଟ ସପ୍ତା ଥିଲା ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖୁନ୍ ଏଟା ଜବରଦସ୍ତ କ୍ୱାଲିଟିର ଶାଢ଼ୀ, ଏଇଟା ହେଲା ଦେଖୁନ୍ ଆଁଚଲ। ବ୍ଲାଉଜ ପିସ୍ ବି ଅଛେ, ମିଲନ ସପ୍ତାରେ ପ୍ରାୟ ବ୍ଲାଉଜ ପିସ୍ ନା ଥାଏ, ଦେଖୁନ୍ ଏଥିରେ ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଆସିଯିବା। ଆଉ ବଡି ଦେଖୁନ୍, ମିଲନ ସପ୍ତାରେ ପ୍ରାୟ ବ୍ଲାଉଜ ପିସ୍ ଆସେ ଏଥି, ଲେକିନ୍ ବ୍ଲାଉଜ ପିସ୍ ବି ଥାଇକି ଦେଖୁନ୍ କେତେ ବଢ଼ିଆ ଚଉଡ଼ା ଧଡ଼ି ଅଛେ, ବହୁତ ସୁନ୍ଦର ଦିଶୁଛେ। ତାର ଦାମ? 10,700 ଟଙ୍କା। 10,700 ଟଙ୍କା। ଦେଖୁନ୍ ପ୍ରିମିୟମ କ୍ୱାଲିଟି, ସୋରୁମ କ୍ୱାଲିଟିର ବି ଜିତି ଯିବା ହେ କ୍ୱାଲିଟି ଶାଢ଼ୀ। ଦେଖୁନ୍ କେତେ ସଫା ଦିଶୁଛେ, ଫେର୍ ବ୍ଲାଉଜ ପିସ୍ ଥାଇକରି। ଏଇଟା ବି ଦେଖୁନ୍ ଗୁଟେ ଜଏଣ୍ଟ ସପ୍ତା, ଟ୍ରିପଲ ସପ୍ତା ଅଛେ। ଦେଖୁନ୍ ତଲେ ଦୁଇ ଲାଇନ ସପ୍ତା ଅଛେ, ଉପରେ ଗୁଟେ ଲାଇନ ସପ୍ତା ଅଛେ। ଏଇଟା ଦେଖୁନ୍ ଆଁଚଲ, ଛଅ ଧଡ଼ିରେ ଅଛେ। ଏଟା ଆସବା ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଆସବା, ଦେଖୁନ୍। ଜବରଦସ୍ତ କ୍ୱାଲିଟିର ଶାଢ଼ୀ ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଆପଣମାନେ ନେଇ ପାରବେ ପ୍ରାଞ୍ଜଲ ସମ୍ବଲପୁରୀ ଶାଢ଼ୀ କଲେକ୍ସନ, ଯେନ୍ଟା କି ଅଛେ ବରଗଡ଼ ଭଟଲି ଛକ, ଏସ୍.ଏଲ୍. ଶର୍ମା ଗଲିରେ ଅଛେ। ଏଟାର ଦାମ କେତେ କହିଲେ? 9200 ଟଙ୍କା। 9200 ଟଙ୍କା। ଦେଖୁନ୍, ଯେନ୍ ମାନେ ବି ନେବେ, ଜଲଦି ଜଲଦି ବୁକିଂ କରୁନ୍, ଆପଣଙ୍କୁ ଅନଲାଇନ୍ ବି ପଠେଇ ଦିଆହେବା। ଆଉ ଯେନ୍ ମାନେ ଆସି ନା ପାରନ୍, ସେମାନେ ଅନଲାଇନ୍ ଆରାମସେ ମଗେଇ କରି ଆପଣଙ୍କର ଘର ଯାକ ମଗେଇ ପାରବେ ଶାଢ଼ୀଟା। ଡବଲ ଧଡ଼ିରେ ଅଛେ ଦେଖୁନ୍, ଏଟା ବି ମିଲନ ଡିଜାଇନରେ ଅଛେ। ଏଟା ହେଲା ଦେଖୁନ୍ ଆଁଚଲ, ଏଟା ହେଲା ତାର ପୁରା ବଡି। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ। ଏଟା ଆସବା 7500। ଏଟା ଦେଖୁନ୍ 7500 ଟଙ୍କା। ଦେଖୁନ୍ କେତେ ବଢ଼ିଆ କ୍ୱାଲିଟିର ଡବଲ ଧଡ଼ି ଆପଣମାନେ ଘିନବାର୍ ଲାଗି ପାଇବେ ପ୍ରାଞ୍ଜଲ ସମ୍ବଲପୁରୀ ଶାଢ଼ୀ କଲେକ୍ସନ ନୁ। କପଡ଼ା କ୍ୱାଲିଟି ବହୁତ ବଢ଼ିଆ। କପଡ଼ା କ୍ୱାଲିଟି, କଲର କ୍ୱାଲିଟି ସବୁଥି ପୁରା ଗ୍ୟାରେଣ୍ଟି ରହେବା ଶାଢ଼ୀ ମାନଙ୍କର। ଆର୍ ନାନୀ ଚଏସ୍‌ର ଦେଖୁନ୍ ଶାଢ଼ୀ ମାନେ ପୁରା ବାଉନି ନା ପାରନ୍। ବହୁତ ବଢ଼ିଆ ଅଛି ଏଟା। ଏଟା ସବୁ ଡିଜାଇନର କଲେକ୍ସନ ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ପେରେ ପେରେ ମଡେଲ ଅଛେ ଦେଖୁନ୍, ଚେସ୍ପଟି ସପ୍ତା ଟାଇପର ଅଛେ, କେନ୍ତା ମାଛ ଧଡ଼ିରେ ଧଡ଼ି କାମ ହେଇଛେ ଦେଖୁନ୍। ସେଥିର୍ଲାଗି ତ କହେସି ତାଙ୍କର ଚଏସ୍, ଆଣ୍ଟିକ୍ ଚଏସ୍, ମାନେ ଯେନ୍ ଡିଜାଇନ ଦେଖିବେ ସେଟା ପସନ୍ଦ ଲାଗିବା। ତାର ଦାମ କେତେ? 8500 ଟଙ୍କା। ମାତ୍ର? ହଁ। ଏଟା 10-11 ହଜାର ହେଇଥିବା ବୋଧେ। ଦେଖୁନ୍, ମାତ୍ର 8500 ଟଙ୍କାରେ। ତାରପରେ ଦେଖୁନ୍, ଏଟା ବି ଦେଖୁନ୍, ଛଅ ଧଡ଼ି ଅଛେ, ଗୁଟେ ସିଙ୍ଗଲ ସପ୍ତାଟେ ଅଛେ, ଆର୍ ଲାଇଟ୍ କଲର ଅଛେ। ଦେଖୁନ୍, ଟେରାକୋଟା ଚକ ଅଛେ ଥାଇକରି। ଏଟା ଦେଖୁନ୍, ଆଁଚଲରେ ବି ଲାଇଟ୍ ସପ୍ତା ଅଛେ। ବ୍ଲାଉଜ ୱାର୍କ ଫିର୍ ଅଛେ। ବ୍ଲାଉଜ ୱାର୍କ ବି ଦେଖୁନ୍, ସପ୍ତା ଡିଜାଇନ ଅଛେ। ବହୁତ ବଢ଼ିଆ ସୁନ୍ଦର ଦିଶୁଛେ। ଆଉ ଇ କଲେକ୍ସନ ମାନେ ଟ୍ରେଣ୍ଡିଂରେ ଚାଲିଯାଏ। ଏଟା ଦେଖୁନ୍, କଲର ବି ଦେଖୁନ୍, ସବସେ ୟୁନିକ୍ ଲାଗୁଛେ, ଟେରାକୋଟା ଚକ ଥାଇକି ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଲାଗଲା କଲେକ୍ସନ। ଏଟାର ଦାମ? 8800 ଟଙ୍କା। ମାତ୍ର ଦେଖୁନ୍, 8800 ଟଙ୍କା। ଦେଖୁନ୍, କେଡ଼େ ବଡ଼ ଶାଢ଼ୀ ବି ଦେଖୁନ୍, 8800 ଟଙ୍କାରେ ଦେଖୁନ୍, ବରଗଡ଼ ସହରନୁ ଆପଣମାନେ ଘିନି ପାରବେ। ଆଉ ଆପଣ କାହିଁ ଯିବାର ବି ନା ପଡ଼େ। ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲେକ୍ସନ। ଏଟା ହେଲା ଦେଖୁନ୍ ଆଁଚଲ। ଏଥିରେ ବି ବ୍ଲାଉଜ ୱାର୍କ ଅଛି। ଏଟା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଆସବା। ଆଉ ବଡିରେ ଦେଖୁନ୍, ଡବଲ ସପ୍ତା ଥାଇକରି ଛଅ ଧଡ଼ିରେ ଅଛେ। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ କଲେକ୍ସନଟା, ପୁରା ରୟାଲ କଲର ମାନେ ଏଟା ଯେନ୍ତା ଇହାନି ସାବିତ୍ରୀ ବ୍ରତ ବିହାଘରିଆ କଲେକ୍ସନ, ଏଟା ମାନେ ବେଶୀ ଡିମାଣ୍ଡରେ ଅଛି କଲର ମାନେ। ଏଟା ବି 8800 ଟଙ୍କା। ଏଟା ବି ଦେଖୁନ୍, 8800 ଟଙ୍କା। ଦେଖୁନ୍, ଆପଣମାନେ ନେଇ ପାରବେ ପ୍ରାଞ୍ଜଲ ସମ୍ବଲପୁରୀ କଲେକ୍ସନ, ଯେନ୍ଟା କି ଅଛେ ବରଗଡ଼, ଏସ୍.ଏଲ୍. ଶର୍ମା ଗଲି, ତୁଳସୀ ନଗର, ଭଟଲି ଛକ, ବରଗଡ଼। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଟ୍ରିପଲ ଷ୍ଟାର ସପ୍ତା। ଆଉ ଦେଖୁନ୍, ପଶାପାଲି ଡିଜାଇନରେ ଥାଇକି ଦେଖୁନ୍, ଗୋଲାପ ଫୁଲ ଡିଜାଇନ ଅଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍, ପୁରା ଅଲଗ ହିଁ ଲାଗୁଛେ। ଦେଖୁନ୍, ଷ୍ଟାର ସପ୍ତାର ଇହାନି ତ ଜାଣୁଥିବେ କେତେ ଚାହିଦା ଅଛେ, କେତେ ଡିମାଣ୍ଡ ରହୁଛେ। ଆଉ ଇ ଲେଭେଲର ଷ୍ଟାର ସପ୍ତା ଖୁଜବେ ବେଲେ ବି କାହିଁ ନା ପାନି। ତାର ଦାମ କେତେ? 9700 ଟଙ୍କା। ମାତ୍ର 9700 ଟଙ୍କା। ଦେଖୁନ୍, ଟ୍ରିପଲ ଷ୍ଟାର ସପ୍ତା କିଛି ନା ହେଲେ ବି 12-13 ହଜାର ହେବାର କଥା। ହେଲେ ପ୍ରାଞ୍ଜଲ ସମ୍ବଲପୁରୀ ଶାଢ଼ୀ କଲେକ୍ସନ ପୁରା ହୋଲସେଲନୁ ବି ଶସ୍ତା ଦାମ ବୋଲି ଦେଖୁନ୍, 9700ରେ। ତାରପରେ ଦେଖୁନ୍, ଏଟା ସପ୍ତା ଦେଖୁନ୍, ପୁରା ସପ୍ତା ସର ଶାଢ଼ୀ ଏଟା। ଆଉ ଆଁଚଲ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଥିରେ ବ୍ଲାଉଜ ପିସ୍ ନା ଆସେ। ଏଥିରେ ବ୍ଲାଉଜ ପିସ୍ ନା ଆସେ। ଆଉ ସପ୍ତା ଡିଜାଇନ ଅଛେ, ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ, କେତେ ସଫା କାମ ହେଇଛେ ଦେଖୁନ୍। ସେଥିର୍ଲାଗି କହେସି ନାନୀ ଚଏସ୍‌ର ପୁରା ବାଉନି ନା ପାରନ୍, ଯେନ୍ ଶାଢ଼ୀ ଦେଖିବେ ସେଟା ପସନ୍ଦ ହେବା। ଏଟା ଆସବା 8200 ଟଙ୍କା। ମାତ୍ର 8200 ଟଙ୍କାରେ। ତାରପରେ ଦେଖୁନ୍, ଏଟା ସପ୍ତା ଡିଜାଇନ ଅଛେ, ବହୁତ ବଢ଼ିଆ ଲାଗୁଛେ ସପ୍ତା ଡିଜାଇନ। ଏଟା ହେଲା ଆଁଚଲ, ବହୁତ ବଢ଼ିଆ କ୍ୱାଲିଟି ବାଲା ଆଁଚଲ, ଫିନିସିଂ ବାଲା ଦେଖୁନ୍। ଆଜିର ଦେଖୁନ୍ ମିଲନ ଡିଜାଇନ ଦେଖୁନ୍, ଏକ ସେ ଏକ ମିଲନ ଡିଜାଇନ। ଏଟା ଆସବା 7800 ଟଙ୍କା। 7800 ଟଙ୍କା। ବହୁତ ଡିମାଣ୍ଡ କରସନ୍, ବହୁତ କମେଣ୍ଟରେ ପଚରୁଥିସନ୍ ମିଲନ ଡିଜାଇନ ଦେଖୁନ୍ ବୋଲି। ଆଜ ମିଲନ ଡିଜାଇନ ଦେଖୁନ୍, କେନ୍ ଲେଭେଲର କେନ୍ କ୍ୱାଲିଟିର ଦେଖୁନ୍। ଏଟା ତ ଦେଖୁନ୍, ଧୁରିଆନୁ ଦେଖିଲେ ହିଁ ପସନ୍ଦ କରିଦେବେ। ଦେଖୁନ୍, ହାଇ ଲେଭେଲର କାମ ହେଇଛେ, ପୁରା ଚଟ୍ କରୁଛେ ଶାଢ଼ୀଟା, ପୁରା ଅଲଗ ହିଁ ଲେଭେଲ ଲାଗୁଛେ ଦେଖୁନ୍ ଶାଢ଼ୀଟା, କ୍ୱାଲିଟି ବାଲା ଶାଢ଼ୀ ଯେନ୍ଟା ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ, ଏଟା ହେଲା ତାର ପୁରା ବଡି ଦେଖୁନ୍, ଜବରଦସ୍ତ ଲାଗୁଛେ ଦେଖୁନ୍, ସପ୍ତା ଡିଜାଇନ ଥାଇକରି ମାଛ ଧଡ଼ି। 5800 ଟଙ୍କା। ମାତ୍ର? ହଁ, 5800 ଟଙ୍କା। 5800 ଟଙ୍କା ଦେଖୁନ୍, କିଛି ନା ହେଲେ ବି 8-9 ହଜାର ଉପରେ କହେଲେ ବି ଝନ୍ ନେଇଯିବା, ଲେକିନ୍ ଦେଖୁନ୍ ରେଟ୍ ଦେଖୁନ୍, ଶୁଣୁନ୍, ମାତ୍ର 5800 ହେଲେ ପୁରା ଶସ୍ତାରୁ ବି ଶସ୍ତା। ତାରପରେ ଦେଖୁନ୍, ଏଟା ବି କଲର କମ୍ବିନେସନ କେତେ ବଢ଼ିଆ। ଚୂଡ଼ା ଧଡ଼ି ଅଛେ, କଲର କମ୍ବିନେସନ ଦେଖୁନ୍, the best colour combination. ଏଟା ହେଲା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ସପ୍ତା ଡିଜାଇନ ଥାଇକରି କେତେ ସୁନ୍ଦର ଦିଶୁଛେ ଶାଢ଼ୀ ଦେଖୁନ୍, ଏଟାର ଦାମ? 5500 ଟଙ୍କା। ମାତ୍ର? ହଁ। 5500 ଟଙ୍କା ଦେଖୁନ୍, ମିଲନ ସପ୍ତା ଡିଜାଇନ। ତାରପରେ ଦେଖୁନ୍, ଚେସ୍ପଟି ସପ୍ତାରେ ଅଛେ, ପର୍ପଲ କଲରରେ ଅଛେ। ଦେଖୁନ୍, ପର୍ପଲ କଲରରେ ବେଲେ ଖୁଜବାରଟା ବି ମୁସ୍କିଲ। ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ପର୍ପଲ କଲରର ଚେସ୍ପଟି ସପ୍ତା ବାଲା ଶାଢ଼ୀ ଦେଖୁନ୍, ଚକ୍ ଚକ୍ କରୁଛେ ଶାଢ଼ୀଟା ବହୁତ। 4600 ଟଙ୍କା। ମାତ୍ର? ମାତ୍ର। 4600 ଟଙ୍କା ଦେଖୁନ୍, କେତେ ବଢ଼ିଆ ଶାଢ଼ୀ। ତାରପରେ ଦେଖମା, ଏଟା ବି ଦେଖୁନ୍ ମିଲନ ଡିଜାଇନଟେ, ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ସପ୍ତା ଡିଜାଇନ ଥାଇକରି କେତେ ବଢ଼ିଆ ଦିଶୁଛେ ଦେଖୁନ୍, ଲାଇଟ୍ କଲର ଆଉ ରେଡ୍ କଲର କମ୍ବିନେସନ ଅଛେ ଦେଖୁନ୍, ଫିର୍ ମଝିନୁ ଲାଇନିଂ ଡିଜାଇନ ଅଛେ, ସେଥିର୍ ଆଉ ପସନ୍ଦ ଦିଶୁଛେ। ତାର ଦାମ? 5800 ଟଙ୍କା। ଦେଖୁନ୍, କେଡ଼େ ବଡ଼ ଶାଢ଼ୀ ବି ଦେଖୁନ୍, 5800 ଟଙ୍କାରେ ଦେଖୁନ୍, ମିଲନ ଡିଜାଇନ। ଖୁଜି ଖୁଜି ଆସବେ ତାକର ଦୁକାନକେ। ଏଇ କଲେକ୍ସନ ମାନେ ଦେଖୁନ୍, କାହିଁ ନାଇଁ ମିଲେ ଏତକି ଶସ୍ତାରେ, ପୁରା ହୋଲସେଲନୁ ବି ଶସ୍ତା ଦାମ। ଆପଣମାନେ ତାଙ୍କରନୁ ଏଥର ଘିନବାର୍ ଲାଗି ପାଇବେ। ଆଉ କାହିଁ ଯିବାର୍ ନାଇଁ ପଡ଼େ ଧୁରିଆ, ଖାସ୍ ବରଗଡ଼ ସହରନୁ ହିଁ ଇ ଦୁକାନଟା ଅଛେ। ଏଇଟା ହେଲା ଆଞ୍ଚଲ। ଆଉ ବଡିଟା ଦେଖୁନ୍, କେତେ ବଢ଼ିଆ ଦେଖୁନ୍, ମିଲନ ଡିଜାଇନ ଅଛେ। ଏଟା ଆସବା 5400 ଟଙ୍କା। ଏଇଟା ଦେଖୁନ୍, କେତେ ବଢ଼ିଆ ମିଲନ ଡିଜାଇନ ଦେଖୁନ୍, ମାତ୍ର 5400 ଟଙ୍କା ଦେଖୁନ୍, ଆପଣମାନେ ଘିନି ପାରବେ। ପ୍ରାଞ୍ଜଲ ସମ୍ବଲପୁରୀ କଲେକ୍ସନ, ତାଙ୍କର ଆଡ୍ରେସ ହେଲା ଡକ୍ଟର ଏସ୍ ଏଲ୍ ଶର୍ମା ଗଲି, ତୁଳସୀ ନଗର, ଭଟଲି ଛକ, ବରଗଡ଼। ଏଇଟା ଦେଖୁନ୍, ମାଛ ଧଡ଼ିରେ ଅଛେ। ଇହାଦେ ଯେନ୍ତା ଟ୍ରେଣ୍ଡିଂରେ ଚାଲିଛେ ଦେଖୁନ୍, ପାଟ ଧଡ଼ି, ମାଛ ଧଡ଼ି, ବକ୍ସ ବକ୍ସ ପ୍ୟାଟର୍ନ ଦେଖୁନ୍, କେତେ ବଢ଼ିଆ ଟେରାକୋଟାର କାମ ହେଇଛେ। ଏଇଟା ଦେଖୁନ୍ ଆଞ୍ଚଲ। ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସବା, ବହୁତ ସୁନ୍ଦର ଦିଶୁଛେ ଶାଢ଼ୀଟା। ଆର୍ ବଡି ଦେଖୁନ୍, କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍, ଜବରଦସ୍ତ ଲାଗୁଛେ। ତାର ଦାମ? 6200 ଟଙ୍କା। 6200 ଟଙ୍କାରେ ଦେଖୁନ୍, ଇ ଲେଭେଲର ଶାଢ଼ୀ ଆପଣମାନେ ନେଇ ପାରବେ। ତାରପରେ ଦେଖମା, ବହୁତ ଦିନ ବାଦ ଦେଖବାର୍ କେ ମିଲଲା ଦେଖୁନ୍, ତେଲିଆ ରୁମାଲର ଗ୍ରୀନ କଲର କମ୍ବିନେସନରେ ଅଛେ ଦେଖୁନ୍ ଡିଜାଇନଟା। ଆର୍ ଡିଜାଇନର ବି ବହୁତ ଚାହିଦା, ବହୁତ ଲୋକ ଖୋଜୁଥିସନ୍, ନାଇଁ ମିଲେ, ହେଲେ ଆସିକି ଦେଖୁନ୍, ଆଞ୍ଚଲ ବି ପୁରା ମ୍ୟାଚିଂ ତେଲିଆ ରୁମାଲର। ଫିର୍ ବ୍ଲାଉଜ ପିସ୍ ନା। ବ୍ଲାଉଜ ପିସ୍ ନା ଆସେ ଦି। ଆର୍ ବଡି ଦେଖୁନ୍, ବହୁତ ବଢ଼ିଆ କ୍ୱାଲିଟି ଦିଶୁଛେ। ଆସବା 6800 ଟଙ୍କା। 6800 ଟଙ୍କା ଦେଖୁନ୍, କେତେ ବଡ଼ ଡିଜାଇନ ଆପଣମାନେ ନେଇ ପାରବେ। ପୁରା 120 ନମ୍ବର ସୂତା ହେ। ହଁ। ପୁରା ଫାଇନ୍ କ୍ୱାଲିଟି। 120 ନମ୍ବର ସୂତା, ଫାଇନ୍ କ୍ୱାଲିଟି, ଯେନ୍ଟା ସମ୍ବଲପୁରୀର ବେଷ୍ଟ କ୍ୱାଲିଟି ସୂତା, ସେ ସୂତାରେ ବନ୍ଧା ଶାଢ଼ୀ ଦେଖୁନ୍, ଆପଣମାନେ ଘିନି ପାରବେ। ପ୍ରାଞ୍ଜଲ ସମ୍ବଲପୁରୀ କଲେକ୍ସନ, ବରଗଡ଼, ବରଗଡ଼ ସହରରୁ ଆପଣ ଏଟା ଅନଲାଇନ୍ ବି ମଗେଇ ପାରବେ, ଅଫଲାଇନ୍ ବି। ଆର୍ ଯେନ୍ମାନେ ବି ଯଦି ବି ରାସ୍ତାଘାଟ ଜାନବାର୍ ଲାଗି ଅସୁବିଧା ହେବା, ତାଙ୍କର ନମ୍ବରକେ କଲ୍ କରବେ। ଏଟା ହେଲା ଆଞ୍ଚଲ। ଆଉ ଆପଣ ଗୁଗଲ ମ୍ୟାପ୍ ଲୋକେସନ୍ ସାଙ୍ଗେ ସାଙ୍ଗେ ଆପଣଙ୍କୁ ରାସ୍ତା ବି ଗାଇଡ୍ କରିଦେବେ। ସପ୍ଟା ଡିଜାଇନ ଥାଇକି ଦେଖୁନ୍, କେତେ ବଢ଼ିଆ ସୂତା ଧଡ଼ିରେ ଅଛେ। ଏଟା ଦାମ କେତେ ଆସବା? 5900 ଟଙ୍କା। 5900 ଟଙ୍କା। ଦେଖୁନ୍, ପୁରା ସପ୍ଟା ସର ଶାଢ଼ୀ, ଆଉ କ୍ୱାଲିଟି ଦେଖୁନ୍, ନାନୀ ଚଏସ୍‌ର ବେଲେ ବାଉନି ନା ପଡ଼, ଯେନ୍ ଶାଢ଼ୀ ଦେଖବେ ସେ ଶାଢ଼ୀ ହିଁ ପସନ୍ଦ ଲାଗବା, ହେନ୍ ଲେଭେଲର ଶାଢ଼ୀ ମାନେ ମିଲି ଯାଉଛେ। ଆଉ ଆପଣମାନେ ଯଦି ଅନଲାଇନ୍ ମଗାବାର୍ ଲାଗି ଚାହୁଁଛନ୍, ଆପଣମାନେ ହ୍ୱାଟ୍ସଆପ୍‌ରେ ଥରେ ଫଟୋ ପଠେଇକି ଦେଖୁନ୍, ଆପଣ ଫଟୋ ମାଗଲେ ବି ଆପଣଙ୍କୁ ସାଙ୍ଗେ ସାଙ୍ଗେ ଫଟୋ ଦିଆହେବା, ରେସ୍ପନ୍ସ ସାଙ୍ଗେ ସାଙ୍ଗେ କରାହେସି ତାଙ୍କର ଗୁଟେ। ସେଥିର୍ଲାଗି ବୋଲି ବହୁତ ଲୋକ୍ ଅର୍ଡର ଅନଲାଇନ୍ ବି କରସନ୍। ଏଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ନୂଆ ଷ୍ଟାଇଲର ସପ୍ଟା ଅଛେ, ତଲେ ଉପରେ ସପ୍ଟା ଅଛେ। ଏଥି ଫିର୍ ବ୍ଲାଉଜ ପିସ୍ ଆସିଯିବା। ଆଉ କେତେ ବଢ଼ିଆ ଗମଲା ଡିଜାଇନ। କପଡ଼ା କ୍ୱାଲିଟି ବହୁତ ବଢ଼ିଆ ଅଛେ ପୁରା। ଦେଖଲେ ହିଁ ଜଣା ଯାଉଛି କପଡ଼ା କ୍ୱାଲିଟି କେନ୍ ଲେଭେଲର ଅଛେ। କପଡ଼ା ତ ପୁରା ଫାଇନ୍ ଆଉ ସ୍ମୁଥ୍ ଦିଶୁଛେ। ତାର ଦାମ? 7500। କେତେ ବଡ଼ ଶାଢ଼ୀ ଦେଖୁନ୍, ମାତ୍ର 7500 ଟଙ୍କାରେ। ତାରପରେ ଦେଖମା, ଏଟା ବି ଗୁଟେ ଲାଇଟ୍ କଲରରେ ଅଛେ ଦେଖୁନ୍। ଆଉ ଭିତରେ ଦେଖୁନ୍ କେନ୍ତା କଲର ମାନେ ଭରା ହେଇଛେ। ଆଞ୍ଚଲଟା ବି କେତେ ବଢ଼ିଆ ୟୁନିକ୍ ଆଞ୍ଚଲଟେ ଦେଇଛେ। ଆଞ୍ଚଲ ବି ଦେଖୁନ୍ କେତେ ବଢ଼ିଆ ୟୁନିକ୍ ଅଛେ। ବ୍ଲାଉଜ ପିସ୍‌ଟା ଆସିଯିବା। ବ୍ଲାଉଜ ପିସ୍ ବି ଆସିଯିବା। ଆର୍ ବଡି ଦେଖୁନ୍ କେତେ ବଢ଼ିଆ କଲରଫୁଲ ଅଛେ, ଲାଇଟ୍ କଲରରେ ଦେଖୁନ୍ କେତେ ବଢ଼ିଆ କଲର ମାନେ ଭରା ହେଇଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା। 5500 ଟଙ୍କା। ମାତ୍ର 5500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଆପଣମାନେ ଘିନବାର୍ ଲାଗି ପାଇବେ। ପ୍ରାଞ୍ଜଲ ସମ୍ବଲପୁରୀ କଲେକ୍ସନ। ଶାଢ଼ୀ। ଏଇଟା ଦେଖୁନ୍ ଜାଗର ଡିଜାଇନ ଦେଖୁନ୍। ଆର୍ ଜାଗର ଡିଜାଇନ ଦେଖୁନ୍, ପୁରା ଫଟୋ କଟା ହେଇଛେ ବୋଲୁଛେ, କେନ୍ ହିସାବର ବାନ୍ଧ କାମ କରାହେଇଛେ, ଆର୍ କେନ୍ତା ମାଛ ଧଡ଼ି ଦେଖୁନ୍। ଇ ଲେଭେଲର ଶାଢ଼ୀ ମାନେ ଦେଖୁନ୍, ଏଇଟା ହେଲା ଦେଖୁନ୍ ଆଞ୍ଚଲ। ବଡ଼ ବଡ଼ ମେଗା ସୋରୁମ ମାନକୁ ଘିନବେ ବେଲେ ବି, ଘିନି ଯିବେ ବେଲେ ବି ନା ପାନ୍। ଦେଖୁନ୍ ଜାଗର ଡିଜାଇନ ଆପଣଙ୍କୁ ପାଖକୁ ଦେଖେଇ ଦଉଛି, ଦେଖୁନ୍ କେତେ ଫିନିସିଂ ଆର୍ କେତେ କ୍ୱାଲିଟି କାମ ହେଇଛେ ଦେଖୁନ୍। ମାଛ ଧଡ଼ି ଦେଖୁନ୍, ଧଡ଼ି କମ ହେଇକରି ପୁରା କ୍ୱାଲିଟି ଦେଇଛେ। ତାର ଦାମ? 9700 ଟଙ୍କା। 9700 ଟଙ୍କା, ପୁରା 120 ନମ୍ବର ସୂତା, କଲର ସୂତା ସବୁଥିରେ ପୁରା ଗ୍ୟାରେଣ୍ଟି ଆଏବା। ହେ ଲେଭେଲର ଶାଢ଼ୀ। ତାରପରେ ଦେଖୁନ୍ ଏଇଟା ବି ଗୁଟେ। ଗୋଟେ ଦେଖୁନ୍। ସେ ପୁରା ସେ ଲହର ଡିଜାଇନ ଅଛେ। ଆଞ୍ଚଲଟା କେତେ ବଢ଼ିଆ ଅଛି। ଆଞ୍ଚଲ ବି ଦେଖୁନ୍, ପୁରା ସେ ଗମଲା ଗମଲା ଡିଜାଇନ ଅଛି, ପୁରା ଫାଇନ୍ କ୍ୱାଲିଟିର ଆଞ୍ଚଲ, ଧଡ଼ି କମ ଥାଇକରି। ଆଜିର ଶାଢ଼ୀ ଦେଖୁନ୍, ବାଉନି ନା ପଡନ୍, ଆଜିର the best collection ଦେଖା ହଉଛେ। ଆଉ ଗୁଟେ ବ୍ଲାଉଜ ପିସ୍ ଭିତରେ ଆସିଯାଉଛେ। ହଁ, ଏ ବ୍ଲାଉଜ ପିସ୍ ବି ଆସବା ତାର, ବଢ଼ିଆ ଅଛି, ଧଡ଼ି କମ ଅଛି। ତାର ଦାମ? ଆସବା 6800 ଟଙ୍କା। ମାତ୍ର 6800 ଟଙ୍କା। ଦେଖୁନ୍ କେଡ଼େ ବଡ଼ ଲେଭେଲର ଶାଢ଼ୀ ଆପଣମାନେ ଘିନବାର୍ ଲାଗି ପାଇବେ। ତାରପରେ ଦେଖମା, ଇହାଦେ ଯେନ୍ଟା ଚାଲିଛେ ସେ 10 ଇଞ୍ଚି ଧଡ଼ି ଟାଇପର ଏଟା ଗୁଟେ ବି ଶାଢ଼ୀ ଅଛେ ଦେଖୁନ୍, ପାଟ ଧଡ଼ିରେ ଅଛେ, ଆଞ୍ଚଲରେ ବି ଧଡ଼ିର କାମ ହେଇଛେ। ବ୍ଲାଉଜ ପିସ୍ ବି ଅଛେ ଏଥିରେ। ବ୍ଲାଉଜ ପିସ୍ ବି ଆସିଯିବା ଏଥି। ଆର୍ ଲାଇଟ୍ କଲର ଅଛେ ଦେଖୁନ୍, ହାତୀ ଡିଜାଇନ ଥାଇକରି କେତେ ସୁନ୍ଦର ଦିଶୁଛେ ଶାଢ଼ୀଟା। ଏଟାର ଦାମ? 5800 ଟଙ୍କା। ମାତ୍ର 5800 ଟଙ୍କାରେ ଦେଖୁନ୍ ଶାଢ଼ୀ। ଆର୍ ଏ ଶାଢ଼ୀର ତ ଦେଖୁନ୍, ଏଇଟା ହେଲା ସେ 10 ଇଞ୍ଚି ଧଡ଼ି, ଦେଖୁନ୍ ନୂଆ ଡିଜାଇନ ଅଛେ ଦେଖୁନ୍। ସେ ଆଞ୍ଚଲ ଦେଖୁନ୍, ଆଞ୍ଚଲ ବି 10 ଇଞ୍ଚି ଧଡ଼ି, ଏଥି ଫିର୍ ବ୍ଲାଉଜ ୱାର୍କ ଅଛେ। ବ୍ଲାଉଜ ପିସ୍ ଫିର୍ ୱାର୍କ ଆସବା ଦେଖୁନ୍, 10 ଇଞ୍ଚି ଧଡ଼ିରେ ଅଛେ, ବହୁତ ବଢ଼ିଆ ସୁନ୍ଦର ଦିଶୁଛେ। ଆର୍ ବଡି ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଲାଗୁଛେ। ଏଟାର ଦାମ? 7800 ଟଙ୍କା। ମାତ୍ର 7800 ଟଙ୍କା ଦେଖୁନ୍, ୱିଥ୍ ବ୍ଲାଉଜ ପିସ୍ ୱାର୍କ। ଜଲଦି ଜଲଦି ଆସିକରି ତାକର ଦୁକାନକେ ନେବେ, ନା ତ ଇ ଶାଢ଼ୀ ମାନେ ପୁରା ଜଲଦି ସରି ଯାଏସି। ଆର୍ ଲିମିଟେଡ୍ ଟାଇମ୍ ଲାଗି ଇ ଅଫରଟା ଦିଆ ହଉଛେ। ଆପଣମାନେ ଯେତ୍କି ଜଲଦି ହେବା ଭିଜିଟ୍ କରୁନ୍। ତାଙ୍କର ଆଡ୍ରେସଟା ହେଲା ବରଗଡ଼, ଏସ୍ ଏଲ୍ ଶର୍ମା ଗଲି, ତୁଳସୀ ନଗର, ଭଟଲି ଛକ। ଭଟଲି ଛକରେ ହିଁ ତାଙ୍କର ଦୁକାନଟା ଅଛେ। ରାସ୍ତାଘାଟ ଜାନି ନାଇଁ ପାରଲେ କଲ୍ କରବେ। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ। କେତେ ବଢ଼ିଆ ଡିଜାଇନ, ସବୁ ନୂଆ ନୂଆ ଡିଜାଇନ ଆଉ ୟୁନିକ୍ ଡିଜାଇନ ଦେଖୁନ୍। ଖୋଜୁଥିବେ କଲେକ୍ସନ, କାହିଁ ନା ପାନ୍। କେତେ ବଢ଼ିଆ ଦେଖୁନ୍। ଆସବା 6800 ଟଙ୍କା। 6800 ଟଙ୍କା ଦେଖୁନ୍। ତଲେ ଗୁଟେ କଲର, ଉପରେ ଗୁଟେ କଲର, ସେ ଗଙ୍ଗା ଯମୁନା ପ୍ୟାଟର୍ନରେ ଅଛେ। 6800 ଟଙ୍କା ଦେଖୁନ୍, ଆପଣମାନେ ଇ ଲେଭେଲର ଶାଢ଼ୀ ଘିନବାର୍ ଲାଗି ପାଇବେ। ଏଇଟା ଦେଖୁନ୍, ଛଅ ଧଡ଼ିରେ ଅଛେ, ପ୍ରିମିୟମ କ୍ୱାଲିଟି ଶାଢ଼ୀ। ଏଇଟା ହେଲା ଆଞ୍ଚଲ। ଆର୍ ବଡି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ ଦେଖୁନ୍, ଛଅ ଧଡ଼ିରେ ଅଛେ। ଆସବା 7200 ଟଙ୍କା। 7200 ଟଙ୍କାରେ ଦେଖୁନ୍, ଆପଣମାନେ ଇ କ୍ୱାଲିଟିର ଶାଢ଼ୀ ନେଇ ପାରବେ। ତାରପରେ ଦେଖୁନ୍, ଏଇଟା ଟ୍ରିପଲ ସପ୍ତା ଅଛେ, ବୋଇତ ଡିଜାଇନରେ। ଏଇଟା ଦେଖୁନ୍ ଆଞ୍ଚଲ। ଆସବା ବ୍ଲାଉଜ ପିସ୍। ଏଇଟା ତାର ବ୍ଲାଉଜ ପିସ୍ ଆସିଯିବା। ଆର୍ ବଡି ଦେଖୁନ୍, ବହୁତ ବଢ଼ିଆ ଅଛେ, ପରଭା ଡିଜାଇନ ଆର୍ ବୋଇତ ଡିଜାଇନ କମ୍ବିନେସନରେ ଅଛେ, ସାବିତ୍ରୀ ବ୍ରତର ସ୍ପେଶାଲ କଲେକ୍ସନ। ଏଟାର ଦାମ? 7500 ଟଙ୍କା। 7500ରେ ଦେଖୁନ୍ ଟ୍ରିପଲ ସପ୍ତା ଶାଢ଼ୀ। ଖୁଜି ଖୁଜି ଆସବେ ତାଙ୍କର ଦୁକାନକେ। ଏଟା ଡବଲ ଧଡ଼ି ଦେଖୁନ୍। ଡବଲ ବର୍ଡର, ବାକି ହାଇ କ୍ୱାଲିଟି କେନ୍ତା ଅଛେ ଦେଖୁନ୍। ହାଇ କ୍ୱାଲିଟିର ଡବଲ ବର୍ଡର ଦେଖୁନ୍। କେନ୍ତା ଲାଗୁଛେ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ପୁରା ପାଟ ଭଳିଆ ଲାଗୁଛେ। ଆର୍ ବଡି ଦେଖୁନ୍, ଡବଲ ବର୍ଡର ଦେଖୁନ୍, ଟେରାକୋଟା ଡିଜାଇନ ଅଛେ, କେତେ ବଢ଼ିଆ ସୁନ୍ଦର ଦିଶୁଛେ। ଏଟାର ଦାମ? 6300 ଟଙ୍କା। 6300 ଟଙ୍କା ଦେଖୁନ୍, ଡବଲ ବର୍ଡରର ପ୍ରିମିୟମ କ୍ୱାଲିଟି ଡବଲ ବର୍ଡର। ଏଟା ବି ଦେଖୁନ୍, ପ୍ରିମିୟମ କ୍ୱାଲିଟିର ଡବଲ ବର୍ଡର, ତାରନୁ ଅଧିକା ହେଇଥିବା ଯେନ୍ କ୍ୱାଲିଟିର କାମ ହେଇଛେ। ଜନା ହେଇଯାଉଛେ ଦେଖୁନ୍। ଦେଖିଦେବେ ବେଲେ ହିଁ ଜାନି ପକାବେ, ଯେନ୍ ମାନେ ସମ୍ବଲପୁରୀ ଶାଢ଼ୀ ବାବଦେ ଜାନସନ୍, ସେମାନେ ଜାନବେ ହିଁ କେନ୍ କ୍ୱାଲିଟିର କେନ୍ ଶାଢ଼ୀ। ଏଟା ହେଲା ଆଞ୍ଚଲ। ଆର୍ ବଡି ଦେଖୁନ୍, ବକ୍ସ ବକ୍ସ ଡିଜାଇନରେ ଅଛେ, ବଢ଼ିଆ ସୁନ୍ଦର। 7000 ଟଙ୍କା। 7000 ଟଙ୍କା ଦେଖୁନ୍, କହିଲେ ଦେଖିଲେ ହିଁ ଜନା ଯାଉଥିଲା କେନ୍ ଲେଭେଲର ଶାଢ଼ୀ, ମାତ୍ର 7000 ଟଙ୍କା। ଦେଖୁନ୍, ତାରପରେ ଦେଖମା, ଏଟା ବି ଦେଖୁନ୍ କେତେ ବଢ଼ିଆ ଡବଲ ବର୍ଡର କୋଣାର୍କ ଚକ ଡିଜାଇନରେ ଅଛେ। ଡବଲ ବର୍ଡର ସବୁ ପ୍ରକାରର ଆସି, ସବୁ ଡିଜାଇନରେ ଆସି। ଦେଖୁନ୍, ରେଟ୍ ମାନେ ବି ପୁରା ଡିଫରେନ୍ସ ଥିସି, ଗୁଟେ ରେଟ୍ ନା ଥାଏ। ଏଟା ସବୁଥିରେ ଅଲଗା ଅଲଗା ରେଟ୍। ଏଟା ଦେଖୁନ୍, କୋଣାର୍କ ଚକ ଥାଇକି ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ। ଆପଣମାନେ ଏଟା ହୋଲସେଲରୁ ବି ଆଉ କମ୍ ଦାମରେ ଘିନି ପାରବେ। ଯେନ୍ ମାନଙ୍କୁ ଦରକାର, ସ୍କ୍ରିନଶଟ ପଠେଇକି ଆପଣ ଅର୍ଡର କରୁନ୍, ଆପଣଙ୍କୁ ପୁରା ଡିଟେଲ ଦିଆହେବା। ପୁରା ହୋଲସେଲରୁ ବି ଆଉ ଶସ୍ତା ପଡ଼ବା। ଆପଣ କଲ୍ କରିକି ପଚରେ ଦେଖୁନ୍। ତାରପରେ ଦେଖମା, ଚଉଡ଼ା ଧଡ଼ି ଉପରେ ଅଛେ। ଗ୍ରୀନ ରେଡ୍ ବହୁତ ଲୋକ ପସନ୍ଦ କରସନ୍ ସାବିତ୍ରୀ ଲାଗି ଦେଖୁନ୍। Designer collection. ଭଲ ବି ଲାଗ୍ସି ଦେଖୁନ୍। ଏଟା ହେଲା ଦେଖୁନ୍ ଆଞ୍ଚଲ, କେତେ ବଢ଼ିଆ ଦେଖୁନ୍ ଦିଶୁଛେ ଆଞ୍ଚଲ। ଆଉ ବଡିର କଲର ଦେଖୁନ୍, କେତେ ବଢ଼ିଆ ବଡିର କଲର ଲାଗୁଛେ, ଚଉଡ଼ା ଧଡ଼ିରେ ଅଛେ, ପୁରା ଡିଜାଇନର କଲେକ୍ସନ ଦେଖୁନ୍। ଇ କଲେକ୍ସନ ମାନେ ବି ତାଙ୍କର ଦୁକାନରେ ମିଲୁଛେ, ଯେନ୍ଟା କି ତାର ମାନେ ବଡ଼ ବଡ଼ ଶୋରୁମ ମାନଙ୍କୁ ବି ଖୋଜିଲେ ନା ପାନି କଲେକ୍ସନ ମାନେ। ତାର ଦାମ? 6800 ଟଙ୍କା। ମାତ୍ର? ମାତ୍ର। 6800 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ତାରପରେ ଦେଖୁନ୍, ଏଟା ଗୁଟେ ବଢ଼ିଆ ଶାଢ଼ୀ, ଏଟା ହେଲା ଆଞ୍ଚଲ। ଆଉ ବଡିରେ ଦେଖୁନ୍, ତାଜମହଲ ଡିଜାଇନ ଅଛେ, ଉପରେ ନର୍ତ୍ତକୀ ମାନେ ନାଚୁଛନ୍। ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ଆଞ୍ଚଲଟା। ବଡିରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ତାର ଦାମ? 4800 ଟଙ୍କା। ମାତ୍ର 4800 ଟଙ୍କାରେ ଦେଖୁନ୍ ତାଜମହଲ ଡିଜାଇନର ଶାଢ଼ୀ। ଏଟା ଦେଖୁନ୍, ସେ ମନ୍ଦିର ଡିଜାଇନର ଶାଢ଼ୀ ଅଛେ, ଲାଇଟ୍ କଲର ଅଛେ, ଛଅ ଧଡ଼ିରେ ଅଛେ। ଏଟା କଲର କେନ୍ତା ପୁରା ଅଲଗା ଟାଇପର ଅଛେ। ଅଲଗା ଟାଇପର କଲର ଲାଗୁଛେ, ସାଇନିଂ ଆଉଛେ ଦେଖୁନ୍, ପାଟ ବାଇ ପୁରା ସାଇନିଂ ଆଉଛେ। ସାଇନିଂ ଆସୁଛେ। ଆର୍ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ ଦେଖୁନ୍, ଛଅ ଧଡ଼ିରେ ଥାଇକରି ଲାଇଟ୍ କଲର ଅଛେ, ବହୁତ ବଢ଼ିଆ ସୁନ୍ଦର ଲାଗୁଛେ। ଆସବା 7200 ଟଙ୍କା। 7200 ଟଙ୍କାରେ। ଆପଣମାନେ ଏଟା ସ୍କ୍ରିନଶଟ କରୁନ୍, ଯେ ଶାଢ଼ୀଟା ପସନ୍ଦ ଲାଗି ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠଉନ୍, ଆପଣଙ୍କୁ ପୁରା ଫଟୋ ବି ଦିଆହେବା, ଆପଣଙ୍କୁ କେନ୍ ଟାଇପର ଫଟୋ ମାଗବେ ବେଲେ ବି ଦିଆହେବା। ଏଟା ହେଲା ଆଞ୍ଚଲ, ଏଟା ହେଲା ଦେଖୁନ୍ ବ୍ଲାଉଜ ପିସ୍। ଆଉ ଅର୍ଡର କରିପାରବେ ଆପଣଙ୍କର ସୁବିଧା ଦେଖିକରି। ଏଟା ଦେଖୁନ୍, 10 ଇଞ୍ଚି ଧଡ଼ିରେ ଅଛେ, ପୁରା ନୂଆ ଡିଜାଇନ। ଦେଖୁନ୍ କେତେ ବଢ଼ିଆ ଫୁଲ ଫୁଲ ଡିଜାଇନ ଅଛେ, ଶାଢ଼ୀ ଦେଖୁନ୍ ଲାଇଟ୍ ଲାଗଲା ବି ଚମକୁଛି। ତାର ଦାମ? 7500। 7500। ଦେଖୁନ୍, ପୁରା ହୋଲସେଲରୁ ବି ଶସ୍ତା ଦାମ। ଆର୍ କଲେକ୍ସନ ଦେଖୁନ୍, ନାନୀର ଚଏସ୍ ବାଉନି ନା ପାରନ୍, ଯେନ୍ ଯେନ୍ଟା ଦେଖିବେ ପୁରା ଡିଜାଇନର କଲେକ୍ସନ। ଏଟା ହେଲା ଆଞ୍ଚଲ। ଆର୍ ବଡି ଦେଖୁନ୍, ଲାଇଟ୍ କଲରରେ ଅଛେ, ଆଉ ମାଛ ଧଡ଼ିରେ ଅଛେ, ବହୁତ ସୁନ୍ଦର ଦିଶୁଛେ। ତାର ଦାମ? ଏଟା ଆସବା 6500। 6500। ଦେଖୁନ୍, କେଡ଼େ ବଢ଼ିଆ ଚୂଡ଼ା ଧଡ଼ି ଥାଇକରି 6500। ଏଟା ଦେଖୁନ୍, ଏଟା ସେ ଡିଜାଇନ ଦେଖୁନ୍, ବହୁତ ପସନ୍ଦ କଲା ବଢ଼ିଆ ଡିଜାଇନ। ଏଟା ଦେଖୁନ୍, ସିଙ୍ଗଲ ଧଡ଼ିରେ ଅଛେ। ଆପଣ ଏଟା ଏଇ ଡିଜାଇନ ପ୍ୟାଟର୍ନଟା ଆପଣ 10 ଇଞ୍ଚରେ ବେଶୀ ଦେଖିଥିବେ। ଏଟା ଦେଖୁନ୍, ଏଟା ଅଛେ, ହେଲା ବ୍ଲାଉଜ ପିସ୍ ବି ଆସିଯିବା ଏଟା। ଏଠି ବ୍ଲାଉଜ ପିସ୍ ବି ଆସବା ଦେଖୁନ୍, ବ୍ଲାଉଜ ପିସ୍ରେ ବି ମାଛ ଧଡ଼ି ଅଛେ। ଆର୍ ଏଟା ଦେଖୁନ୍, 10 ଇଞ୍ଚରେ ପ୍ରାୟ ଦେଖିଥିବେ, ଲେକିନ୍ ଦେଖୁନ୍, ଏଟା ସିଙ୍ଗଲ ଧଡ଼ି ଅଛେ। ଆଉ ସିଙ୍ଗଲ ଧଡ଼ିର ବି ଚାହିଦା ବହୁତ। ଆର୍ ଦେଖୁନ୍, ସିଙ୍ଗଲ ଧଡ଼ିର ଡିଜାଇନ ଦେଖୁନ୍, ପୁରା ପାଟ ବାଇ ଚମକୁଛି। ତାର ଦାମ? ଏଟା ଆସବା 6500। 6500 ଟଙ୍କାରେ। ଏଇଟା ଦେଖୁନ୍, ଗମଲା ଡିଜାଇନ ଦେଖୁନ୍, ଏଇ ଶାଢ଼ୀ ବି ମୁଇଁ ପହଲା ଦେଖୁଛେ। ଆଞ୍ଚଲ ଦେଖୁନ୍, ପୁରା ଡିଜାଇନର କଲେକ୍ସନ ଆଞ୍ଚଲ। ଏଟା ଆସବା ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଆସିବ ଦେଖୁନ୍। ଆର୍ ବଡି ଦେଖୁନ୍, ଏକ ନମ୍ବର ଦିଶୁଛି ଦେଖୁନ୍, ଗମଲା ଡିଜାଇନ। ଆସବା 5800 ଟଙ୍କା। 5800 ଟଙ୍କାରେ ଦେଖୁନ୍, କେଡ଼େ ବଢ଼ିଆ ଡିଜାଇନ। ମୁଇଁ ତ ଏଟା 8-9 ହଜାର ହେଇଥିବା ବୋଲେ ଦେଖୁନ୍, 5800ରେ ବେଲେ ପୁରା ଶସ୍ତାରୁ ବି ଶସ୍ତା। ଜଲଦି ଜଲଦି ବୁକିଂ କରବେ କି ନା ତ ତାଙ୍କର ଦୁକାନକେ ଆସିକି ଜଲଦି ଜଲଦି ନେବେ, ନା ତ ଏଟା ସାବିତ୍ରୀ ବ୍ରତ ଲାଗି ସାଙ୍ଗେ ସାଙ୍ଗେ 2ରୁ 3 ଦିନ ଭିତରେ ସରିଯିବା। ଏଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍, ଭଲ୍ ଭଲ୍ ଡିଜାଇନ ମାନେ ଆପଣମାନେ ପହଲା ବୁକିଂ କରବେ ନା ତ ଏଟା ପହଲା ହିଁ ସରିଯିବା। ଦେଖୁନ୍, ସବୁ ତ ଭଲ୍ ଡିଜାଇନ ହେ, ଆପଣଙ୍କର ପସନ୍ଦ ଯେନ୍ଟା ଲାଗବା ସେଟା ନେବେ। ଏଟା ଆସବା 6500। 6500। ଦେଖୁନ୍, ମାଛ ଧଡ଼ିରେ ଅଛେ, ସିଙ୍ଗଲ ଧଡ଼ିରେ ଅଛେ, 6500। ଇଟା ତ ଦେଖୁନ୍, ବଟରଫ୍ଲାଏର ଦେଖୁନ୍, ଚକ୍ର ଅଛେ, ଆର୍ କଲର ଦେଖୁନ୍, ପୁରା ସେ ରେଡିୟମ ଲାଇଟ୍ ବାଗି ଚମକୁଛେ। କଲର କମ୍ବିନେସନ ବି ବହୁତ ୟୁନିକ୍ କଲର ଅଛେ, ଦେଖୁନ୍। ଇଟା ହେଲା ଆଁଚଲ, ଦେଖୁନ୍, କଲର ବି ପୁରା ଜବରଦସ୍ତ। ଇଟା ବ୍ଲାଉଜ ପିସ୍। ବ୍ଲାଉଜ ପିସ୍ଟା ଇଟା ଆସବା। ଏଟା ଦେଖୁନ୍, ଆଁଚଲରେ ବି ବଟରଫ୍ଲାଏର ଚକ୍ର ଅଛେ। ଆଉ ବଡିରେ ଦେଖୁନ୍, ବହୁତ ବଢ଼ିଆ ବଟରଫ୍ଲାଏର ଚକ୍ର ଥାଇକରି ଦେଖୁନ୍, ମାଛ ଧଡ଼ି ଅଛି, ଧଡ଼ି କମ୍ ଅଛି, ତାର ଦାମ? 7800 ଟଙ୍କା। ମାତ୍ର 7800 ଟଙ୍କାରେ ଦେଖୁନ୍, କେଡ଼େ ବଢ଼ିଆ ଶାଢ଼ୀ ଆପଣମାନେ ଘିନବାର୍ ଲାଗି ପାଇବେ। ତାରପରେ ଦେଖୁନ୍, ଏଟା ଦେଖୁନ୍, ଛଅ ଧଡ଼ିରେ ଅଛେ। ଆଁଚଲ ଦେଖୁନ୍, ବହୁତ ବଢ଼ିଆ କ୍ୱାଲିଟି ଦିଶୁଛେ। ଆଉ ବଡି ଦେଖୁନ୍, ନର୍ତ୍ତକୀ ମାନେ ନାଚୁଛନ୍, ବହୁତ ବଢ଼ିଆ ସୁନ୍ଦର ପ୍ୟାଟର୍ନ ବନା ହେଇଛେ। ତାର ଦାମ? 6000 ଟଙ୍କା। 6000 ଟଙ୍କା। ଦେଖୁନ୍, କେଡ଼େ ବଢ଼ିଆ ଶାଢ଼ୀ, ମାତ୍ର 6000 ଟଙ୍କାରେ ଛଅ ଧଡ଼ି। ମା, ଆମକସି ଭିତରେ ଦେଖୁନ୍ କଲର୍ସ, ଏଟା ହେଲା ଦେଖୁନ୍ ଆଁଚଲ, କେତେ ବଢ଼ିଆ ଅଛି ଦେଖୁନ୍ ଆଁଚଲ, ଆଉ ବଡିରେ ଦେଖୁନ୍। ଡିଜାଇନ ବି, କପଡ଼ା କ୍ୱାଲିଟି ବି ବହୁତ ପୁରା ଫାଇନ୍ ଅଛି, the best quality ଦେଖୁନ୍, ଯେନ୍ ଆମକସି। ଟିକେ ବି ଇଆଡ଼ ସିଆଡ଼ ନାହିଁ, ଛଲକା ମଲକା କିଛି ନାହିଁ ଦେଖୁନ୍। କଲର ଗ୍ୟାରେଣ୍ଟି, ସୂତା ଗ୍ୟାରେଣ୍ଟି, କ୍ୱାଲିଟି ଗ୍ୟାରେଣ୍ଟି। ଉପରେ 7500 ଟଙ୍କା। ମାତ୍ର 7500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ତାରପରେ ଦେଖୁନ୍, ଏଟା ଡବଲ ଧଡ଼ିରେ ଅଛେ, ଲାଇଟ୍ କଲରରେ ଅଛେ, ଦେଖୁନ୍, ଟେରାକୋଟାର ଚକ ଅଛେ। ଆଁଚଲ ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଅଛେ। ଆର୍ ବଡି ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଲାଗୁଛେ। ଏଟା ଆସବା 5500। 5500 ଟଙ୍କା। ଦେଖୁନ୍, କେଡ଼େ ବଢ଼ିଆ ଡବଲ ଧଡ଼ି, ଫାଇନ୍ କ୍ୱାଲିଟିର ଡବଲ ଧଡ଼ି। ଏଇଟା ବି ଦେଖୁନ୍, ଡବଲ ଧଡ଼ିର, ମାଛ ଧଡ଼ିର ଡବଲ ଧଡ଼ି, କଲରଫୁଲ ବାଲା ଅଛେ। ଦେଖୁନ୍, the best କ୍ୱାଲିଟିର ଡବଲ ଧଡ଼ି, ପ୍ରିମିୟମ କ୍ୱାଲିଟିର ଡବଲ ଧଡ଼ି। ତାର ଦାମ? ଏଟା ଆସବା 6000। 6000 ଟଙ୍କା। ଦେଖୁନ୍, କେଡ଼େ ବଢ଼ିଆ କ୍ୱାଲିଟିର ଡବଲ ଧଡ଼ି, ମାତ୍ର 6000 ଟଙ୍କାରେ। ସାବିତ୍ରୀ ବ୍ରତ ସ୍ପେଶାଲି ଡବଲ ଧଡ଼ିର ବି ଚାହିଦା ବେଶୀ, ସେଥିର୍ ଲାଗି ଦେଖୁନ୍, ବେଷ୍ଟ ବେଷ୍ଟ କ୍ୱାଲିଟିର ଡବଲ ଧଡ଼ି ଇନ ମିଲୁଛେ। ଏଇଟା ହେଲା ଆଁଚଲ। ଖୁଜି ଖୁଜି ଆସବେ ଡିଜାଇନ ମାନେ ଦେଖୁନ୍, କାହିଁ ନା ପାନ୍। ଆର୍ ନାନୀର ଡିଜାଇନ ମାନେ ଦେଖୁନ୍, ସବୁ ସିଲେକ୍ଟିଭ ଶାଢ଼ୀ ମାନେ, ଆର୍ ଯେନ୍ ଶାଢ଼ୀ ଦେଖା ହେଇଛେ ଦେଖୁନ୍, ସେଟା କେନ୍ ସେଟା ବାଉନି ନା ପାନ୍। ଏଟା ବି 6000। ଏଟା ବି ଦେଖୁନ୍, 6000 ଟଙ୍କା ନେବା। ଧଡ଼ି ଭିତରେ ଦେଖୁନ୍, ସପ୍ଟା ଡିଜାଇନଟେ ଅଛେ ଏଟା। କେତେ ଫାଇନ୍ କାମ ହେଇଛେ। ଫାଇନ୍ କାମ ଦେଖୁନ୍, କାମ ଟିକେ ଦେଖିଲେ ଆପଣ ମୋବାଇଲରେ ତ ଜାନି ନା ପାର, ଆପଣ ରିଏଲରେ ଦେଖିବେ ବେଲେ ଖଣେ ଜାଗାରେ ତିନ୍ ଖଣ୍ଡ, ଚାର୍ ଖଣ୍ଡ ନେଇଯିବେ। ଏଟା ଦେଖୁନ୍, ବ୍ଲାଉଜ ପିସ୍। Blouse piece. ଆଁଚଲଟା। ଆର୍ ତାର ବଡି ଦେଖୁନ୍, ବହୁତ ବଢ଼ିଆ କ୍ୱାଲିଟି ଦିଶୁଛେ। ତାର ଦାମ? 5800 ଟଙ୍କା। ମାତ୍ର 5800। ଦେଖୁନ୍, ସପ୍ଟା ଡିଜାଇନ ଅଛେ, ଦେଖୁନ୍, ଧଡ଼ି ଭିତରେ। ଆଉ ଏଇଟା ବି ଦେଖୁନ୍, ଗୋଟେ କେତେ ବଢ଼ିଆ ଛଅ ଧଡ଼ି ବାଲା ଶାଢ଼ୀ। ଏଇଟା ହେଲା ଦେଖୁନ୍ ଆଁଚଲ। ବ୍ଲାଉଜ ପିସ୍ ବି ଆସିଯିବା ଏଟା। ବ୍ଲାଉଜ ପିସ୍ ବି ଆସିଯିବା ଏଥି ଦେଖୁନ୍। ଲାଇଟ୍ କଲରରେ ଅଛେ, ଛଅ ଧଡ଼ି ଅଛେ, ତାର ଦାମ କାଣା ଆସବା? 5500। ମାତ୍ର 5500 ଟଙ୍କା। ଦେଖୁନ୍, ଛଅ ଧଡ଼ି ବାଲା ୱିଥ୍ ବ୍ଲାଉଜ ପିସ୍ ଥିଲା ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଖୁଜି ଖୁଜି ଆସବେ, ଏତ୍କି ଶସ୍ତାରେ କାହିଁ ନା ପାନ୍। ଏଇଟା ବି ଦେଖୁନ୍, କେତେ ବଢ଼ିଆ ଷ୍ଟାର। ଯାହାକେ ପସନ୍ଦ ଲାଗବା, ଆପଣ ଫଟୋ ପଠାଇବେ, ପୁରା ଫୁଲ୍ ଭିଡିଓ ଫଟୋ ପଠେଇଦେବେ। ପୁରା ଫୁଲ୍ ଫଟୋ ଭିଡିଓ ମାଗବେ ବେଲେ ବି ଆପଣଙ୍କୁ ଦିଆ ହେବା, ଯେନ୍ ଅନଲାଇନ ମଗାବେ। 4500। 4500 ଟଙ୍କାରେ ଦେଖୁନ୍, ଡବଲ ଧଡ଼ି ଷ୍ଟାର ଡିଜାଇନ। ହଁ। ଏଟା ଗୋଟେ ଦେଖୁନ୍, ତାର କଲର ଅପସନ୍। ହଁ। ଯାହାକେ ଯେନ୍ କଲର ପସନ୍ଦ ଲାଗବା, ଆପଣ 4500 ଟା ବି। ଟିକ୍ ମାରିକି ପଠାବେ। ଏଇଟା ଦୁଇଟା 4500 ଲେଖା। ଏଇଟା ବି ଦେଖୁନ୍, ଡବଲ ଧଡ଼ିରେ ଦେଖୁନ୍, ପ୍ରିମିୟମ କ୍ୱାଲିଟି ଡବଲ ଧଡ଼ି, କେନ୍ତା କାମ ହେଇଛେ ଦେଖୁନ୍, 3D ପ୍ୟାଟର୍ନରେ। ଏଇଟା ଦେଖୁନ୍, ଆଁଚଲଟା ପୁରା ହାତୀ ଡିଜାଇନରେ ଅଛେ। ଆର୍ ବଡି ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଲାଗୁଛେ। ଏଟା ଆସବା 5800 ଟଙ୍କା। 5800 ଟଙ୍କାରେ ଦେଖୁନ୍, ବହୁତ ଜବରଦସ୍ତ କ୍ୱାଲିଟିରେ ସମ୍ବଲପୁରୀ ଶାଢ଼ୀ। ହଉଛେ ଆଁଚଲଟା। ଏଟା ହେଲା ଆଁଚଲ। ହଉଛେ ଫୁଲ୍ ବଡି। ଆର୍ ବଡି ଦେଖୁନ୍, କେତେ ବଢ଼ିଆ ସେ ପରଭା ଡିଜାଇନରେ ଅଛେ। ଏଟା ଆସବା 5600 ଟଙ୍କା। 5600 ଟଙ୍କା। ଏଇଟା ଦେଖୁନ୍ ଆଁଚଲ। ଆଁଚଲ। କେତେ ଫାଇନ୍ କ୍ୱାଲିଟିର ଆଁଚଲ ଦେଖୁନ୍, ଆର୍ ବଡିଟା ଦେଖୁନ୍, କେତେ ବଢ଼ିଆ ୟେଲୋ କଲର ଆର୍ ଗ୍ରୀନ୍ କଲର କମ୍ବିନେସନ ଅଛେ, ମୟୂର ଡିଜାଇନ ଅଛେ ଦେଖୁନ୍, ଉଲ୍ଟା ଦେଖା ହେଇଛେ। ଏଇଟା ଦେଖୁନ୍, ଏଇଟା ଏନ୍ତା ଲାଗବା, କିଛି ଏନ୍ତା ଅଛି। ଏଟା ଦାମ? 5800 ଟଙ୍କା। ଦେଖୁନ୍, କେଡ଼େ ବଢ଼ିଆ ଡିଜାଇନ, ମାତ୍ର 5800 ଟଙ୍କାରେ। ତାରପରେ ଦେଖୁନ୍, ଏଇଟା ବି ଦେଖୁନ୍, ଡବଲ ଧଡ଼ି, ଗମଲା ଡିଜାଇନରେ ଅଛେ। ଏଇଟା ହେଲା ଦେଖୁନ୍ ଆଁଚଲ। ଆର୍ ତାର ବଡି ଦେଖୁନ୍, ଗମଲା ଡିଜାଇନ ଅଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍। ଏଟା ଆସବା 5500। ଏଇଟା ଦେଖୁନ୍, 5500 ଟଙ୍କାରେ ଦେଖୁନ୍, କେଡ଼େ ବଢ଼ିଆ ଗମଲା ଡିଜାଇନର ଶାଢ଼ୀ। ତାରପରେ ଦେଖୁନ୍ ଏଇଟା। ସିଙ୍ଗଲ ବର୍ଡର ଗୋଟେ। ଏଇଟା ଦେଖୁନ୍ ଆଁଚଲ। ଆଁଚଲ, ଏଟା ହଉଛେ ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଆସବା ଏଥି। ଆର୍ ବଡି ଦେଖୁନ୍, କମ୍ ଦାମକିଆ ଶାଢ଼ୀ ହେ, ଲେକିନ୍ କ୍ୱାଲିଟି ଦିଶୁଛେ। ତାର ଦାମ? ଏଟା ଆସବା 4200। ମାତ୍ର 4200 ଟଙ୍କାରେ ଦେଖୁନ୍, ସେ 8-9 ହଜାର ଟଙ୍କା ଶାଢ଼ୀ ବି ଦେଇଛେ ଦେଖୁନ୍, ମାତ୍ର 4200 ଟଙ୍କା। ଏଇଟା ଦେଖୁନ୍, ଡବଲ ବର୍ଡର ଦେଖୁନ୍, କେତେ ବଢ଼ିଆ। ଏଇଟା ବି ଗୋଟେ ଗମଲା ଟାଇପର ଡିଜାଇନଟେ ଅଛେ। ଏଟା ହେଲା ଦେଖୁନ୍ ଆଁଚଲ, ଏଟା ହେଲା ବ୍ଲାଉଜ ପିସ୍। Blouse piece. ଆର୍ ବଡିରେ ଦେଖୁନ୍, ଏକ ନମ୍ବର ଦିଶୁଛେ ଦେଖୁନ୍, ସାଇନିଂ ବାଲା। ଏଟା ସବ୍ 5300 ଟଙ୍କା। 5300 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ତାରପରେ ଦେଖୁନ୍, ଏଟା ଗୁଟେ ଲାଇଟ୍ କଲରରେ ଅଛେ, ପେରେ ପେରେ ମଡେଲରେ ଅଛେ, କେତେ ବଢ଼ିଆ ଅଫିସିଆଲ କଲରର ଶାଢ଼ୀଟେ। ଏଟା ଦେଖୁନ୍ ଆଁଚଲ। ବ୍ଲାଉଜ ପିସ୍ ବି ଆସବା ଏଥିରେ। ଏ ବ୍ଲାଉଜ ପିସ୍ ବି ଆସବା ଏଥି। ଆର୍ ବଡି ଦେଖୁନ୍, ବହୁତ ସୁନ୍ଦର ଦିଶୁଛେ ଶାଢ଼ୀଟା। ଏଟା ଆସବା 4800 ଟଙ୍କା। 4800 ଟଙ୍କା ଦେଖୁନ୍, ଏକ ନମ୍ବର କ୍ୱାଲିଟିର ଶାଢ଼ୀ। ତାରପରେ ଦେଖୁନ୍ ଏଟା। ଏଟା ଦେଖୁନ୍ ଆଁଚଲ। ଏଥିରେ ଆସବା ବ୍ଲାଉଜ ପିସ୍ ବି। ଏଟା ଏଥି ଫିର ବ୍ଲାଉଜ ପିସ୍ ଆସବା। ଆର୍ ବଡିଟା ଦେଖୁନ୍, ଏକ ନମ୍ବର ଦିଶୁଛେ। ଏଟା ଆସବା 3700 ଟଙ୍କା। 3700 ଟଙ୍କା। କିଛି ଥାନ ଶାଢ଼ୀ ଦେଖମା। ଥାନ ଶାଢ଼ୀ ଦେଖମା କେତେଟା, ପେପର ବର୍ଡର ଥାନ। ଏଇ ଦେଖୁନ୍ କେତେ ବଢ଼ିଆ ହାଇ କ୍ୱାଲିଟି ପେପର ବର୍ଡର ଥାନ, ଏନ୍ତାଟା ମାନେ ବି ବହୁତ ଡିମାଣ୍ଡ ରହେସି। ଏଟା ହେଲା ଆଁଚଲ। ଆର୍ ଇ ଶାଢ଼ୀର ତ ଏତ୍କି ଡିମାଣ୍ଡ, ଯାହା ଦେଖାଲେ ବି ପୁରେ ନାଇଁ ଏତ୍କି ଚାହିଦା ଇ ଶାଢ଼ୀର। କେତେ ବଢ଼ିଆ ରାମା ଗ୍ରୀନ କଲର ଅଛେ, ହାତୀ ଡିଜାଇନ ଅଛେ, ତା ଦାମ? ଏଟା ଆସବା 3800 ଟଙ୍କା। ମାତ୍ର 3800 ଟଙ୍କାରେ। ତାରପରେ ଦେଖୁନ୍, ଏଟା ଗୁଟେ ନୂଆ ଡିଜାଇନର ପେପର ବର୍ଡର ଥାନ, ଟେରାକୋଟା ଡିଜାଇନ ଅଛେ, ଦେଖୁନ୍, ଚଉଡ଼ା ଧଡ଼ି ଟାଇପର ଅଛେ। ଏଟା ଆଁଚଲ ଏନ୍ତା ଆସିବ। ଏଟା ଦେଖୁନ୍ ଆଁଚଲ। ଆର୍ ତାର ବଡି ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଲାଗୁଛେ। ଏଟା 3500। 3500 ଟଙ୍କାରେ ଆସିଯିବା। ଏଟା ଦେଖୁନ୍ କେତେ ବଢ଼ିଆ ପେପର ବର୍ଡର ଥାନ। ଆଁଚଲ, ଏଟା ବ୍ଲାଉଜ ପିସ୍ ବି ଆସିଯିବା, ପ୍ଲେନଟା। ବ୍ଲାଉଜ ପିସ୍ ଏଟା ଆସିଯିବା। ବ୍ଲାଉଜ ପିସ୍ ବି ଆସବା। ଆର୍ ବଡି ଦେଖୁନ୍ କେତେ ବଢ଼ିଆ ରାମା ଗ୍ରୀନ ବ୍ଲୁ ଧଡ଼ି ଆଁଚଲରେ ପେପର ବର୍ଡର ଥାନ ଦେଖୁନ୍, ବହୁତ ବଢ଼ିଆ କଲର କମ୍ବିନେସନରେ ଆଉଛେ, ତାର ବହୁତ ବଢ଼ିଆ ସୁନ୍ଦର ଦିଶୁଛେ, ତାର ଦାମ? 3800 ଟଙ୍କା। ମାତ୍ର 3800 ଟଙ୍କା। ଦେଖୁନ୍ କେନ୍ ଲେଭେଲର ଶାଢ଼ୀ ମିଲୁଛେ ପେପର ବର୍ଡର ଥାନ। ଇ ଟାଇପର ଡିଜାଇନ ମୁଇଁ ପହଲା ଦେଖୁଛେଁ, ଫାର୍ଷ୍ଟ ଟାଇମ୍ ଏଟା ଆସିଛେ କଲେକ୍ସନ ମାନେ ନୂଆ ନୂଆ ଡିଜାଇନର। ଏଟା ଦେଖୁନ୍ ଲାଇଟ୍ କଲର। 3000 ଟଙ୍କା। 3000 ଟଙ୍କାରେ। କଲେକ୍ସନ ତ କେତନି କେତେ ଅଛେ, ଲେକିନ୍ ସବୁ କଲେକ୍ସନ ଆମେ ଲିମିଟେଡ ଦେଖାସୁ, କାଁ କରି ଭିଡିଓ ଜହ ଲମ୍ବା ହେଲେ ଆପଣମାନେ ବୋର ହେଇଯିବେ। ଇ ଡିଜାଇନ ଆପଣମାନେ ଦେଖିଥିବେ, ହେଲେ ଏଟା ପୁରା ଫାଇନ୍ କ୍ୱାଲିଟିରେ ଅଛେ, ଦେଖୁନ୍। 120, 120 ସୂତା ପୁରା। 120, 120 ସୂତାର ଦେଖୁନ୍ ଏଟା, ଯେନ୍ଟା ପୁରା ଫାଇନ୍ କ୍ୱାଲିଟିର ଶାଢ଼ୀ। ଏଟା ଦେଖୁନ୍ ଆଁଚଲ। ଏଟା ତାର ପୁରା ବଡି ଦେଖୁନ୍। ଆସବା 3500। ମାତ୍ର 3500 ଟଙ୍କାରେ। ଏଟା ଦେଖୁନ୍ ସପ୍ଟା ଡିଜାଇନର ଅଛେ। ବହୁତ ବଢ଼ିଆ ଦିଶୁଛେ ଦେଖୁନ୍ ହାତୀ ଡିଜାଇନ। ଆସବା। ଏଟା ଆଁଚଲ। ବ୍ଲାଉଜ ପିସ୍ ବି ଆସିଯିବା। ଆର୍ ବଡି ଦେଖୁନ୍, ଏଠି ବ୍ଲାଉଜ ପିସ୍ ବି ଆସିଯିବା। ଏଟା ଆସବା 4500। ଏଟା ଦେଖୁନ୍ 4500 ଟଙ୍କାରେ। ଦେଖୁନ୍। ତାରପରେ ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଏଟା ହଉଛି ଫୁଲ। ଆର୍ ଏଟା ବଡି ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଆପଣମାନେ ଦେଖୁଛନ୍ ପ୍ରାଞ୍ଜଲ ସମ୍ବଲପୁରୀ କଲେକ୍ସନରୁ 3500 ଟଙ୍କା, ଯେନ୍ଟା କି ତାଙ୍କର ଆଡ୍ରେସ ହେଲା ଡକ୍ଟର ଏସ୍ ଏଲ୍ ଶର୍ମା ଗଲି, ତୁଳସୀ ନଗର, ଭଟଲି ଛକ, ବରଗଡ଼। ଏଟା ଦେଖୁନ୍, ସପ୍ଟା ଡିଜାଇନ ଦେଖୁନ୍, ପୁରା ଚକ୍ କରୁଛେ ଶାଢ଼ୀଟା। ମାଛ ଧଡ଼ି, ପୁରା 120, 120 ସୂତା ଦେଖ। ଆଁଚଲ ବି ବଡ଼ ଆଁଚଲ ଦେଇଛେ। ଆର୍ ବଡି ଦେଖୁନ୍, କେତେ ପୁରା ଲାଇଟ୍ ଲାଗଲା ଭାଇ ଚମକୁଛେ। ଏଟା ଦାମ? ଏଟା 4500। 4500 ଟଙ୍କା। ତାରପରେ ଦେଖୁନ୍, ଏଟା ବି ଗୁଟେ ଦେଖୁନ୍, କେତେ ବଢ଼ିଆ ବେଲୁନ ଡିଜାଇନ ଟାଇପର ଅଛେ, ଲେକିନ୍ ନୁହେଁ ସେଟା ବେଲୁନ ଡିଜାଇନ। ଆଁଚଲ। ଆର୍ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ ପୁରା। 3200। ମାତ୍ର 3200 ଟଙ୍କା। ଦେଖୁନ୍, କମ୍ ଦାମିକିଆ ଶାଢ଼ୀ ବି ଦେଖୁନ୍, କେତେ ବଢ଼ିଆ ବଢ଼ିଆ କ୍ୱାଲିଟିର ମିଲି ଯାଉଛେ। ଯେନ୍ ମାନେ ଦେଖୁନ୍ କମ୍ ଦାମିକିଆ ଶାଢ଼ୀ ଖୋଜଛନ୍। ଏଟା ମାନେ ବି ଆସି ଯାଏସି। ହଁ। ଆଭେଲେବଲ ଅଛେ ଦେଖୁନ୍। ଯାହାକେ ଦରକାର। କହେବେ। ହଁ। ଏଟାର ଦାମ ମାନେ କାଣା କାଣା ଆସବା? ଏଟା ଏନ୍ତା ଅଛେ 1400, 1500 ଅଛେ, ଏଟା 700। ମାତ୍ର 700 ଟଙ୍କା ଦେଖୁନ୍। ଶାଢ଼ୀ ଦେଖୁନ୍, ମାତ୍ର 700 ଟଙ୍କାରୁ ତାଙ୍କର ଦୁକାନ ଆରମ୍ଭ ହେଇଯାଉଛେ। ଦେଖୁନ୍। ଏଇଟା ଗୁଟେ ଦେଖୁନ୍, କେତେ ବଢ଼ିଆ କଲର ଅଛେ। ଆଁଚଲ ବି ପୁରା ବଢ଼ିଆ ଦେଇଛେ। ଦେଖେଇ ଦଉଛନ୍ ଦେଖୁନ୍। ଏନ୍ତା ଅଛେ ଆଁଚଲ। କେତେ ବଢ଼ିଆ ପୁରା ଦେଖୁନ୍, ସେଲ୍ଫ କଲର ଯେନ୍ଟା କହେସନ୍, ଗୁଟେ କଲର ଏଇଟା। ଏଟା ମାନେ ସବୁ ଏଟା ଆସିଯିବା। କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖୁନ୍, ବହୁତ କମ୍। 700, 800, 700, 800, 900, 1000, 1200 ଏନ୍ତା ରେଞ୍ଜରେ ହେଟା ଶାଢ଼ୀ ମାନେ ମିଲି ଯାଉଛେ। ଦେଖୁନ୍, ଯେନ୍ ମାନେ କମ୍ ଦାମିକିଆରେ ବିହାଘରିଆ ଲାଗି ଖୋଜୁଛନ୍, ତାଙ୍କର ଦୁକାନ କେ ବି ଆସିକରି ସବୁ ଶାଢ଼ୀ ମାନେ ନେଇ ପାରବେ। ହାଫ୍ ଟିସୁ ଦେଖୁନ୍। ହାଫ୍ ଟିସୁ ଦେଖୁନ୍, କେନ୍ କ୍ୱାଲିଟିଟା କେନ୍ତା ପୁରା ଦେଖୁନ୍। ଏଟା ହଉଛି ବଡିଟା। ଏଟା ଦେଖୁନ୍, ହାଫ୍ ଟିସୁର ଲେଭେଲ ଟିକେ ଦେଖୁନ୍, ଆଁଚଲ ଟିକେ ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। ହାଫ୍ ଟିସୁଟା ଆଁଚଲ ଦେଖି ନେଇଯିବେ, ଆର୍ ତାର ବଡି ଦେଖୁନ୍, ଜବରଦସ୍ତ ଲାଗୁଛେ। ଏଟାର ଦାମ? ଦାମ ଆସବା 14,000 ଟଙ୍କା। 14,000 ଟଙ୍କା। କେତେ କହିଲେ କି? ଏଟା 13,500। ଦେଖୁନ୍, ମାତ୍ର 13,500 ଟଙ୍କା ଦେଖୁନ୍, ହାଫ୍ ଟିସୁ ଶାଢ଼ୀ ମିଲି ଯାଉଛେ ତାଙ୍କର ଦୁକାନରେ। ତାରପରେ ଦେଖୁନ୍ ଏଟା। ମିକ୍ସ ପାଟ ଏଟା। ମିକ୍ସ ପାଟ, ଲେକିନ୍ ଅରିଜିନାଲ ଭାଇ ଚମକୁଛେ, ଲେକିନ୍ କହି ନା ପାରନ୍ କି ଦେଖୁନ୍ ମିକ୍ସ କି ଅରିଜିନାଲ ବୋଲି। ଏଟା ହେଲା ଆଁଚଲ। ଆଁଚଲଟା। ଆର୍ ବଡି ଦେଖୁନ୍, ବିଲକୁଲ ଜାନି ନା ପାରନ୍, କହେଲେ କି ଜାନବେ ଏଟା ମିକ୍ସ ପାଟ ବୋଲି। ତାର ଦାମ? 8500। 8500 ଟଙ୍କାରେ। ତାରପରେ ଦେଖୁନ୍, ଏଟା ଟେରାକୋଟା ଡିଜାଇନରେ ଅଛେ। ପିଓର ଭଳିଆ ଲାଗୁଛେ। ପିଓର ଭଳିଆ ଲାଗୁଛେ। ଏଟା ହେଲା ଦେଖୁନ୍ ଆଁଚଲ। ଆଁଚଲଟା। ତାର ପୁରା ବଡି ଦେଖୁନ୍, ବହୁତ ବଢିଆ ସୁନ୍ଦର ଦିଶୁଛେ। ଏଟା ଆସବା 8000 ଟଙ୍କା। ଏଟା ଦେଖୁନ୍, ମାତ୍ର 8000 ଟଙ୍କାରେ। ତାରପରେ ଦେଖୁନ୍, ଏଟା ପେପର ବର୍ଡର ଥାନ ମଡେଲରେ ଅଛେ, ଲେକିନ ପାଟ ଶାଢ଼ିଆ ଟେରାକୋଟା ଡିଜାଇନରେ ଅଛେ। ଏଟା ହେଲା ଦେଖୁନ୍ ଆଁଚଲ। ଆଁଚଲ, ଏଟା ଆସୁଛେ ବ୍ଲାଉଜ। ଏଟା ତାର ବ୍ଲାଉଜ ପିସ୍। ଆର ବଡି ଦେଖୁନ୍, ବହୁତ ବଢିଆ ସୁନ୍ଦର ଦିଶୁଛେ। ଏଟା ଆସବା 14,000 ଟଙ୍କା। ଏଟା ଦେଖୁନ୍, 14,000 ଟଙ୍କାରେ। ତାର କଲର ଅପସନ ଆସି ଯାଉଛେ। ତାର କଲର ଅପସନ ବି ଅଛେ। ଦେଖୁନ୍, ପେପର ବର୍ଡର ଥାନ ମଡେଲର ପିଓର ପାଟ। ପିଓର ପାଟ। କଲେକ୍ସନ ତାକର ନୁ ଦେଖୁନ୍, ଆପଣମାନେ ଯେନ୍ ଭେରାଇଟି ଖୋଜବେ, ସବୁ କଲେକ୍ସନ ତାକର ଗୁଟେ ଦୁକାନେ ମିଲିଯିବା। ପାଟନ ନେଇକରି, କଟନ ନେଇକରି, ଥାନ ନେଇକରି ସବୁ କଲେକ୍ସନ ଅଛେ। ବହୁତ ବଢିଆ ଦୁକାନ ଏ, ଆପଣମାନେ ଆସିକରି ତାକର ଦୁକାନ ଏଟା ଆରାମସେ ନେଇ ପାରବେ ବହୁତ ଶସ୍ତା ଦାମରେ। ପୁରା ବରଗଡ଼ ନୁ ସବୁଠୁ ଶସ୍ତା ପଡ଼ବା ତାକର ନେବେ ବେଲେ। ଏଟା ଆଁଚଲ। ବ୍ଲାଉଜ। ବ୍ଲାଉଜ ଦେଖୁନ୍, ଲାଇନିଂ ଡିଜାଇନ ଅଛେ। ଲାଇନିଂ ଆଉ ସପ୍ଟା। ସପ୍ଟା ଅଛେ, ଦେଖୁନ୍, ଧଡ଼ିରେ ସପ୍ଟା ଡିଜାଇନ ଅଛେ। ଆର ବଡି ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ, ବହୁତ ସୁନ୍ଦର ଦିଶୁଛେ। ଏଟା ଆସବା 15,500। 15,500 ଟଙ୍କା, ପିଓର ପାଟ। ତାରପରେ ଦେଖୁନ୍, ଏ ନବକୋଠି ଡିଜାଇନର ଅଛେ, ବହୁତ ବଢିଆ ସୁନ୍ଦର ଦିଶୁଛେ। ଆଁଚଲଟା କେତେ ବଢିଆ ଦେଖୁନ୍, ଆସିଛେ। ସେ ଶ୍ରୀମନ୍ଦିର ଡିଜାଇନ ଅଛେ ଆଁଚଲ। ବ୍ଲାଉଜ ୱାର୍କ ଫେର୍। ବ୍ଲାଉଜ ଫେର୍ ୱାର୍କ ଅଛେ। ଏଟା ଆସବା 17,000 ଟଙ୍କା। ଏଟା ଦେଖୁନ୍, 17,000 ଟଙ୍କାରେ ଆପଣମାନେ ନେଇ ପାରବେ। ତାର କଲର ଏଟା ଅଛି, ସେମ୍ ଡିଜାଇନରେ ଲାଇଟ୍ କଲର ଅଛି। ସେମ୍ ଡିଜାଇନରେ ଦେଖୁନ୍, ଲାଇଟ୍ କଲର ଅଛେ। ତାରପରେ ଦେଖୁନ୍, କେତେ ବଢିଆ ଦିଶୁଛେ ଦେଖୁନ୍। ଆର ରାନୀ କଲରରେ ବ୍ଲୁ ଧଡ଼ି ଆଁଚଲ। ବହୁତ ବଢିଆ ସୁନ୍ଦର ଦିଶୁଛେ। ପିଓର ପାଟ ଆଁଚଲ ଦେଖଲେ ହିଁ ପୁରା ଜଣେ ନେଇଯିବା, ଯେନ୍ କ୍ୱାଲିଟିର ଆଁଚଲ ହେଇଛେ ଦେଖୁନ୍। ରାନୀ କଲର ଉପରେ ବହୁତ ସୁନ୍ଦର ଦିଶୁଛେ ଦେଖୁନ୍। ଆପଣଙ୍କର ଫେଭରେଟ କଲେକ୍ସନ ଆର ସବୁ ସିଲେକ୍ଟିଭ ଶାଢ଼ୀ ମାନେ ଦେଖୁନ୍, ଖୋଜବେ ବେଲେ କଲେକ୍ସନ ନାଇଁ ପାନି। 15,000 ଟଙ୍କା। 15,000 ଟଙ୍କାରେ ଦେଖୁନ୍ ପିଓର ପାଟ, କେନ୍ ଲେଭେଲର ପିଓର ପାଟ ଦେଖୁନ୍, ହେଭି କାମ ଥିଲା ଏଟା ଦେଖୁନ୍। ମାଛ ଧଡ଼ି ଉପରେ ଅଛେ ଦେଖୁନ୍, ଗଛର ଡିଜାଇନଟେ ଅଛେ, ଚଢ଼େଇର ଡିଜାଇନଟେ ଅଛେ। ବହୁତ ବଢିଆ ଅଛେ ଦେଖୁନ୍। ବହୁତ ବଢିଆ କାମ ଅଛେ। ପିଓର ଉପରେ ଅଛେ ଏଟା ପୁରା। ଆଁଚଲ ଦେଖୁନ୍, ଟେରାକୋଟାର ଅଛେ ଚକ୍ର। ଆର ବଡି ଦେଖୁନ୍, ଏକ ନମ୍ବର ଦିଶୁଛେ ଦେଖୁନ୍, ବହୁତ ବଢିଆ ଲାଗଲା ଶାଢ଼ୀଟା। 17,500। 17,500 ଟଙ୍କାରେ ଦେଖୁନ୍, ଆପଣମାନେ ଏଇ କଲେକ୍ସନଟା ନେଇ ପାରବେ। ତାରପରେ ଦେଖୁନ୍, ସପ୍ଟା ଡିଜାଇନରେ ଅଛେ, ବହୁତ ବଢିଆ ଲାଗୁଛେ ସପ୍ଟା ଡିଜାଇନ। ଏଟା ହେଲା ଦେଖୁନ୍ ଆଁଚଲ। ଆର ହେଲା ତ ପୁରା ବଡିଟା ଦେଖୁନ୍, ବହୁତ ବଢିଆ ସପ୍ଟା ଡିଜାଇନ ଥାଇକରି। ଏଟାର ଦାମ? ଏଟା ଆସବା 8300 ଟଙ୍କା। 8300 ଟଙ୍କା। ମିକ୍ସ ହେ ନା? ହଁ, ମିକ୍ସ ହେ ଏଟା। ଲେକିନ ଦେଖୁନ୍, ମୁଇଁ ଜାନିବି ନା, ଆପଣ କହଲେ କି ଜାନବେ ଏଟା ମିକ୍ସ ହେ କି ପିଓର ହେ ବୋଲି। ତାରପରେ ଦେଖମା। ଏଟା ପିଓରରେ କଲର କମ୍ବିନେସନ କେତେ ବଢିଆ ଅଛି। କେତେ ବଢିଆ କଲର କମ୍ବିନେସନ ପିଓରରେ। ଆଁଚଲ ଦେଖୁନ୍, ପୁତଲି ଡିଜାଇନର ଆଁଚଲ। ବ୍ଲାଉଜ ଏଟା ଆସିବା। ବ୍ଲାଉଜ ବି ଦେଖୁନ୍, ଲାଇନିଂ ଡିଜାଇନ ଅଛେ। ଏଟା ଆସବା 10,800 ଟଙ୍କା। 10,800 ଟଙ୍କା। କଲେକ୍ସନ ତ ଆଉ ବି କେତେ କେତେ ଅଛେ, ଲେକିନ ସବୁ କଲେକ୍ସନ ଦେଖାଲେ ଭିଡିଓଟା ବହୁତ ଲମ୍ବା ହେଇଯିବା, ସେଥିଲାଗି ବୋଇଲେ ଆପଣ ବୋର ହେଇଯାସନ୍। ସେ ଆପଣଙ୍କୁ ବେଷ୍ଟ ହେବା, ଆପଣ ତାଙ୍କର ଦୁକାନକେ ଭିଜିଟ କରୁନ୍ ଯେ ସବୁ କଲେକ୍ସନ ଦେଖି ପାରବେ। ଆଉ ଇ ଶାଢ଼ୀ ଭିତରୁ ଆପଣଙ୍କୁ ଯେନ୍ ଯେନ୍ଟା ପସନ୍ଦ ଲାଗଲା, ଆପଣ ଅନଲାଇନ ବି ମଗେଇ ପାରବେ। ସ୍କ୍ରିନସଟ୍ କରୁନ୍, ଉପରେ ଦିଆହେଇଥିବା ନମ୍ବରରେ ସ୍କ୍ରିନସଟ୍ଟା ପଠଉନ୍, ଆପଣଙ୍କୁ ପୁରା ଫଟୋ ଭିଡିଓ ମାଗଲେ ବି ଦିଆହେବା। ଆଉ ଆଡ୍ରେସ ପେମେଣ୍ଟ କରିକି ଆପଣ ଅନଲାଇନ ବି ଅର୍ଡର କରିପାରବେ କି ତାଙ୍କର ଦୁକାନକେ ଆସିକରି ନେଇ ବି ପାରବେ। ତାଙ୍କର ଦୁକାନର ଆଡ୍ରେସ ହେଲା ବରଗଡ଼, ଏସ୍.ଏଲ୍. ଶର୍ମା ଗଲି, ଡକ୍ଟର ଏସ୍.ଏଲ୍. ଶର୍ମା ଗଲି, ତୁଳସୀ ନଗର, ଭଟଲି ଛକ, ବରଗଡ଼। ଆଉ ଯଦି ବି ଜାନବାର ଲାଗି ରାସ୍ତାଘାଟ ଅସୁବିଧା ହେବା, ତାଙ୍କର ନମ୍ବର ଦିଆହେଇଛେ ଉପରେ ଯେନ୍, ହେ ନମ୍ବରରେ କଲ୍ କରିକି ଆଇବେ ବେଲେ ଆପଣଙ୍କୁ ରାସ୍ତାଘାଟ ବି ବତେଇ ଦିଆହେବା। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍। ତ ଭିଡିଓ ଏଣ୍ଡ କରମା, ଫିର୍ ମିଲବା ନେକ୍ସଟ ଭିଡିଓ। ଜୟ ମା ସମଲେଇ।